ଇଟା ହଉଛେ ପାର୍ଟ 2, ଯେନ୍ଟା କି ଆମେ Q&A video 1 shoot କରିଥିନୁ, ଏଟା 2 ଏ। କାଏଁ ବେଲେ ଏଟା 40 ମିନିଟ୍ ଅଲରେଡ଼ି ହେଇଯାଇଥିଲା ନା, 40-35 ମିନିଟ୍ ତ। ହେଥିର୍ଲାଗି ନେକ୍ସଟ ପାର୍ଟ 2 ଟେ କରୁ ବେନୁ, କାଏଁ ବେଲେ ବହୁତ ଲମ୍ବା ହେଲେ କିଏ ଦେଖବାକେ ଇଚ୍ଛା ନି କରନ। ଇଟା ବି 40 ମିନିଟ୍ ତକ୍ ହେବା। ଦେଖ ଭାଇ, 600 କ୍ୱେଶ୍ଚିନ୍ କରିଦେଇଛନ୍ ତ ମୋର୍ ମୁଡ୍ ଘୁମି ଯାଉଛେ, କାହା ରିପ୍ଲାଏ ଦେମି ଆର୍ କେତେ ରିପ୍ଲାଏ ଦେମି ନା, ମୁଇଁ ନିଜେ ବି ନି ଜାନବାର୍। ତ ଚାଲ ନେକ୍ସଟ କ୍ୱେଶ୍ଚିନ୍ କେ ଦେଖମା। ତ କହିଛନ୍, ଦାଦା ତମେ କେବେ ବିହା ହବ ଆଉ ମକେ ବି ବିହାରେ ତମର ଡାକବ? ସିଓର ଡାକମା, ସେ କହିଛନ୍ ଗୁଣେଶ୍ୱର ବାବୁ। ନେକ୍ସଟ କ୍ୱେଶ୍ଚିନ୍ କେ ଯିମା। କେତେ ଭ୍ୟୁରେ $1 ହେସି ତୁମର ଦା? ଏଜୁକେସନ୍ ରିସର୍ଚ୍ଚ ସେ କହିଛନ୍। ଆକ୍ଚୁଆଲି ହେନ୍ତା ବନୁଛେ 4, 3.5, 4 ଭିତରେ ହେଲା, 3.5, 4 ଭ୍ୟୁ ଗଲେ ତ 1000 ବି ବନବା ଭାଇ। ତମେ ଯଦି ଡ୍ୟୁରେସନ୍ ଦେଖ, ଏନ୍ତା ନି ଯେ ଖାଲି କେତେ ଭ୍ୟୁରେ ବନସି ଯେ ହିସାବେ ପଇସା ଯୋଡ଼ବ ବୋଲେ କେବେ ନି ହେଇପାରେ। କେବେ ଯଦି ଭିଡ଼ିଓ କେ ଲାଷ୍ଟ ତକ୍ ଦେଖିଦେବେ ବୋଲେ 1000 ବି $2 ଦେଇଦେବା। ବୁଝିପାରୁଛ ତ? ଲାଷ୍ଟ ତକ୍ ତ ଭିଡ଼ିଓ କେ ଦେଖବାର ଅଛେ, ୱାଚିଂ ଉପରେ ଡିପେଣ୍ଡ ହେ, ଭିଡ଼ିଓ କେ ଲାଷ୍ଟ ତକ୍ ଦେଖବାର ଉପରେ। ଦୁର୍ଜନ ରାଉତ କହିଛନ୍, କେମିତି ଅଛ brother? Nice vlog. Thank you so much. ପଏଁର ୱାଟରଫଲ୍ କେନ୍ତା ଲାଗଲା? ବହୁତ ଭଲ ଲାଗଲା, MR Gajendra କହିଛନ୍। ନେକ୍ସଟ କ୍ୱେଶ୍ଚିନ୍ କେ ଯିମା। ୟୁଟ୍ୟୁବ ରାଜ ଅଫିସିଆଲ, ତମେ ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଅଲ୍ ଭିଲେଜରେ ଟ୍ରାଭେଲ୍ କର ଭାଇ, ଦିନେ ସବୁ ଗାଁ ବୁଲବ ଆଉ ମୋର୍ ଚ୍ୟାନେଲ୍କେ ବି ଟିକେ ସପୋର୍ଟ କରବା କହିଦବ। ଭୀମ ଷ୍ଟୋରି ମୋର୍ ରିକ୍ୱେଷ୍ଟ ହେ। Thank you. Next question ଯିମା। ତମର୍ ଲାଇଫ୍ର ଡ୍ରିମ୍ କାଣା? ସୁଶୀଲ ଅଫିସିଆଲ, କହି ପାରେ ଡ୍ରିମ୍, ଏନ୍ତା ତ ଡ୍ରିମ୍ ତ ବହୁତ ଅଛେ, କିନ୍ତୁ ପହଲା ଡ୍ରିମ୍ ବୁଆ ମାକେ ଖୁସ୍ ରଖବାଟା, ଦୁସରା ଡ୍ରିମ୍ ଅଛେ ବାହାର କଣ୍ଟ୍ରି ଯିବାଟା, ଦେଖମା ଆଗକେ କାଣା ହଉଛେ। ମିକୁ ସାହୁ, ସମ୍ବଲପୁର କେବେ ଆସବ? ବହୁତ ଜଲ୍ଦି ଯିମା। ମା ସମଲେଶ୍ୱରୀକେ ଦର୍ଶନ କରବାର ଅଛେ, ତାଙ୍କର ଆଶୀର୍ବାଦ ନେଇକରି ଯାଇଥିନୁ, ତାଙ୍କର ଆଶୀର୍ବାଦ ଫିର୍ ଥରେ ପାଇବାର ଅଛେ, ପୂରଣ ହେଲା ବୋଲି ତାଙ୍କୁ ଜଣେଇ ଦେବାର ଅଛେ। ତାପରେ ସୁନୀଲ କୁମାର ରଣା, ସେ କହିଛନ୍, ଡୋକରୀ ଚଚରା ୱାଟରଫଲ୍ ଭିଜିଟ୍ କର। ବହୁତ ଜଲ୍ଦି ଯିମା। ନେକ୍ସଟ କହିଛନ୍ ୟୁନିକ୍ ବ୍ଲଗର ଜୟ, ଆରେ ଭାଇ, ପିକ୍ ମାଇ କ୍ୱେଶ୍ଚିନ୍। ତ ତାଙ୍କର କ୍ୱେଶ୍ଚିନ୍ ସେ ପହଲା କହିଛନ୍, ତମେ +3 କେନ୍ ଅନର୍ସରେ ଅଛ? ଓଡ଼ିଆ। +2ରେ କେତେ ପରସେଣ୍ଟ ଥିଲା? +3ରେ ମୋର୍ ଓଡ଼ିଆ ଚାଲିଛେ, +2ରେ ମୋର୍ ଥିଲା ଆକ୍ଚୁଆଲି 477 ମାର୍କ ଥିଲା, ମାନେ କେତେ ପରସେଣ୍ଟ ଗୋଟେ ଥିଲା, ୟାଦ ନାଇଁ ନ, ତ ହେତେ କେତେ ପରସେଣ୍ଟ ହେବା ଯେ ଭାବ, ମାର୍କ ୟାଦ ଅଛେ। ନେକ୍ସଟ କ୍ୱେଶ୍ଚିନ୍ ଯିମା, କେଦାରନାଥ ଧାମ ଯିବାର ଲାଗି ସାଇକେଲରେ କେତେ ଟଙ୍କା ଖର୍ଚ୍ଚା ହେଲା? କହିଲି ପରେ ଭାଇ, 18-17। ଏତ୍କି ମୋର୍ କ୍ୱେଶ୍ଚିନ୍ ଥିଲା। ଜୟ ମା, ଜୟ ମହାକାଲ, ଜୁନାଗଡ଼, କଳାହାଣ୍ଡି। Thank you. Next question କେ ଯିମା। ଦାଦା, ମୁଇଁ ନବରଙ୍ଗପୁର ଡିଷ୍ଟ୍ରିକ୍ଟର ଉମରକୋଟର ଏ। ମତେ ତୁମର ଭିଡ଼ିଓ ବହୁତ ଭଲ୍ ଲାଗ୍ସି। ଲକ୍ଷ୍ମଣ ଟେକ୍ନିକାଲ କହିଛନ୍। Thank you. YouTube journey କେନ୍ତା ଷ୍ଟାର୍ଟ କଲ? ଭିଡ଼ିଓ ଆସବା ହେଟା। ନେକ୍ସଟ କହିଛନ୍ MR Pintu, love from Loisingha. Next trip କେବେ ଅଛି? ବହୁତ ଜଲ୍ଦି କହମା। କେଶରାତ କହିଛନ୍, କେଦାରନାଥ ଗଲ, କେତେ ଟଙ୍କା ଦର୍ଶନ କରଲ? ଜୟ ଭୋଲେନାଥ। ଦର୍ଶନ ଦେଖ ଭାଇ, ଭଗବାନ କେ ପଇସା ଥି ଦର୍ଶନ ନାଇଁ କରାଯାଏ, ହେଲା। ଆକ୍ଚୁଆଲି ନା, ଭଗବାନ କେ ପଇସା ଥି ଦର୍ଶନ ନାଇଁ କରାଯାଏ, ଭଗବାନ କେ ମନ ଥି ଦର୍ଶନ କରାଯାଏସି। ହେଟା ଆକ୍ଚୁଆଲି ଆମେ ଭଗବାନ କେ ଚଢ଼ାସୁଁ ଖାଲି, ଏଟା ଆମର୍ ମନରେ ଗୋଟେ, ଆମର ଗୋଟେ ଇଚ୍ଛା ଅଛେ ବୋଲି ଚଢ଼ାସୁଁ, କିନ୍ତୁ ଭଗବାନ କେ ଆକ୍ଚୁଆଲି ଦର୍ଶନ ନା, ଇନୁ ଥି କରିବି ଯେ ଦର୍ଶନ କରମି ଭଗବାନ ଚିହ୍ନବେ। ଦର୍ଶନ ମନରୁ କରବାର୍ କଥା ଆକ୍ଚୁଆଲି, ସତ ରିଆଲିଟି ହେ। ଆର୍ ଯେତେ ଆମେ ନଡ଼ିଆ, ଧୂପକାଠି, ଅଗରବତୀ ନେଇକରି ଜାଲଲେ ବି ଭାଇ, କାଣା ଯଦି ଆମେ ମନ ସେ ଦିଲ ସେ ନି ଚାହମା ବେଲେ ଭଗବାନ କେବେ ନି ଆସନ୍। ମୋର୍ ମନ ଥିବା ସେ ଆଡ଼େ, ମୁଇଁ ବୁଲି ଯିମି ସେ ଆଡ଼େ, ଏବାଡ଼େ ଭଗବାନ ସାମନେ ଥିବେ, ଏନ୍ତି କରିଥିଲେ ବି ନାଇଁ ଦେଖନ୍ ଭାଇ। କିନ୍ତୁ ଦିଲ ସେ ଡାକବ ନା, ତ ପଥରଲେ ବି ଭଗବାନ ବାହାରସନ୍। ଏଟା ରିଆଲିଟି ହେ। ନେକ୍ସଟ କ୍ୱେଶ୍ଚିନ୍ କେ ଯିମା, ନୂଆପଡ଼ାରେ ମିଟଅପ୍ କେବେ କରବ ସୁନୀଲ ଦା? 1 ଲାଖରେ କର୍ମା। ନୂଆପଡ଼ାରେ ବି କର୍ମା, ଇନ ବି କର୍ମା, ଚିନ୍ତା ନାଇଁ କର। ଭଲ୍ ଜାଗାଟେ ବାଛମା ବି, ନୂଆପଡ଼ା ଡିଷ୍ଟ୍ରିକ୍ଟରେ ତ କର୍ମା ହୋ, କେନେ କର୍ମା? ନୂଆପଡ଼ା ଡିଷ୍ଟ୍ରିକ୍ଟରେ ବହୁତ ଜଲ୍ଦି ହେବା। ନେକ୍ସଟ ଅଛେ ଶୁଭମ ଡିଜେ ରିମିକ୍ସ, ତୁମର ଗାଁର ନାମ ଟିକେ କହ, ଆଉ ତୁମର ଜିଏଫ୍ ଅଛନ୍ କି ନି? ଜିଏଫ୍ ଅଛନ୍, ଗାଁର ନାଁ ତ କହିଛେ ଭାଇ। ଦେଖ ଭାଇ, ତୁମେ ଗୋଡ଼ ପିଲା କା? ୟେସ୍, ଡିଗ୍ରୀ ବଞ୍ଚୁର କହିଛନ୍। ନେକ୍ସଟ କ୍ୱେଶ୍ଚିନ୍ କେ ଯିମା। ନେକ୍ସଟ କ୍ୱେଶ୍ଚିନ୍ ଅଛେ ମାନସ ଇଏ ବ୍ଲଗ, ଭାଇ କେବେ ୟୁଟ୍ୟୁବରୁ ଫାର୍ଷ୍ଟ ପେମେଣ୍ଟ ପାଇଲ? ହେଲା ନା, ଜାନୁଆରୀରେ ବୋଧେ ମୋର୍, ଇଥି ଜାନୁଆରୀରେ। ଦୁବାଇ କେବେ ଯାଉଛ? ବହୁତ ଜଲ୍ଦି ଯିମା। ୟୁଟ୍ୟୁବର ଫାର୍ଷ୍ଟ ଇନକମ୍ ପେମେଣ୍ଟ କେତେ ଆସିଥିଲା? ଭିଡ଼ିଓ ଅଛେ, ଦେଖି ପକାବ। ନେକ୍ସଟ ଯିମା ଆଗେ। ଦୀପକ ହଂସ କହିଛନ୍, କେନେ ଯିବ ଟ୍ରାଭେଲ୍ କରି ଭାଇ ସାଇକେଲରେ? କହମା ଏଟା ବି। କାଲିମେଟର କେନ୍ ପଡ଼ା ହୋ ଦା ତମର? ମୁଇଁ କେ ବେଲରଦୋନାର ହୋ, ଉପର ପଡ଼ା ହୋ ଆମର। ଆମର ଗାଁ ତ ମିଶିକରି ଅଛେ, ଉପର ତଲ ପଡ଼ା ହେନ୍ତା ନିନ। ତ ହେନ୍ତା ଦେଖିଲେ ତଲ ପଡ଼ା ଉପର ପଡ଼ା କହି ବି ପାର। ଲୋକନାଥ ଏଡିଟ୍ କହିଛନ୍, ଭାଇ ନେକ୍ସଟ ସାଇକେଲ ଯାତ୍ରା କେନ୍ କେ ପ୍ଲାନ୍ କରୁଛ, କେ କେ ଯାଉଛ? ଖପ୍ରାଖୋଲ କୁର୍ଲୁମାରୁ କହୁଛେ। କହମା ସେଟା। ଖୁସିରାମ ସଲମା, ସେ କହିଛନ୍, ଦା ତମର କାଷ୍ଟ? ସେଟା ବି କହିଛେଁ ଭାଇ। ଦେବଦରା ବ୍ଲଗଟେ ଆନବ ଦା, କ୍ରିଷ୍ଣା କହିଛନ୍, ବହୁତ ଜଲ୍ଦି ଆନମା। ମାଧବ ବୁଡ଼େ କହିଛନ୍, ଦାଦା ତୁମେ କେନ୍ ଡିଷ୍ଟ୍ରିକ୍ଟର? ନୂଆପଡ଼ାର। ତାପରେ ନେକ୍ସଟ କ୍ୱେଶ୍ଚିନ୍ କହିଛନ୍ ଜଉଧର ରାଉତ, ସୁନୀଲ ଦା ଭଲ୍ ଅଛ କେଁ? ଘରେ ସବୁ ଭଲ୍ ତ? ଗ୍ରାଜୁଏସନ୍ ସରଲେ କାଣା କରବ ଦା? Love from Kalahandi. ବହୁତ ଜଲ୍ଦି କହେମା ଭାଇ, ଗ୍ରାଜୁଏସନ୍ ସରଲେ କାଣା କର୍ମା, କାଣା ନି କର୍ମା, ଦେଖମା କାଣା ହଉଛେ ଯେ। ୟୁଟ୍ୟୁବ୍ ତ ଏବେ ଚାଲିଛେ, ଚାଲିଥାଉ। ରୁନା ପାତ୍ର କହିଛନ୍, ଦା ତୁମେ କେନ୍ ପତେ କେ ଭୋଟ ଦେଇଛ, ବିଜେଡି କି ବିଜେପି? ବଲାଙ୍ଗୀରର କେବେ ବଲାଙ୍ଗୀରକେ ଆସ୍ବ ଦା କହ, ଲଭ୍ ଫ୍ରମ୍। ଭୋଟର କଥା ଛାଡ଼, ହେଟା ତ ଆମର୍ ହାତ ନାଇଁ ସେ, ଦେଇଛୁଁ ଖାଲି ଭାରତୀୟ ନାଗରିକ। ଆକ୍ଚୁଆଲି ଭଲ୍ ଆମର୍ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଭଲ୍ କ୍ୟାଣ୍ଡିଡେଟ୍ ଯେନ୍ ଥିଲେ ତାକୁ ତ ଦେଇଛେଁ ଭାଇ, ଆର୍ କାଣା କହେମି। ଆକ୍ଚୁଆଲି ସେମାନେ ବିଜେତା ବି ହେଇଛନ୍, ବୁଝିଲ, ସେଟା ବୁଝି ପାରବ ନା କାକେ ଦେଇଛେଁ ଯେ। ସୌମ୍ୟ ରଞ୍ଜନ ମାଝୀ, ସୁନୀଲ ଦା ତମର କେତେ ଏକର ଜମିନ୍ ଅଛି? ଗରିବ ଘରେ ଭାଇ, 1 ଏକର ଅଛି, ରିଆଲିଟି ହେଲା। ଚନ୍ଦନ କହିଛନ୍, ନେକ୍ସଟ ସମ୍ବଲପୁର ବୋଲବମ୍ କେ, ସୋମବାର ବୋଲବମ୍ କେନ୍ତିକି ଯିବ? ଓହୋ, ସେଟା ତ ଗଲାନ, ବୋଲବମ୍ ଯାଇ ସାରିଲିନ ଭାଇ। ନେକ୍ସଟ Q&A ଗୋଟେ କରିଛନ୍ ଭାଇ, ତାଙ୍କର ଗୋଟେ ଲୋକର ଆନ୍ସର ଦେବା ତି ମୁଡ୍ ଖରାପ ହେବା, ଭିଡ଼ିଓରେ ବି ଦେଖେଇ ଦଉଛେ ହେଲା। କୋଶ୍ଚିନ୍ କରିଛନ୍, ପୁରା ପାଗଲ ହେଇଯିବ, ଭିଡ଼ିଓରେ ବି ଟିକେ ଦେଖେଇ ଦଉଁ। ଦେଖ, ଏକଲା କୋଶ୍ଚିନ୍ କରିଛନ୍ ଏତେ, ହେଲା। କେତେ କୋଶ୍ଚିନ୍ କରିଛନ୍, ସ୍କ୍ରିନସଟ୍ ବି ଲଗେଇ ଦଉଛେ ହେଲା, ସ୍କ୍ରିନସଟ୍ ସାଇଡ୍ରେ ଲାଗିଛେ ଦେଖ। ତ ତାଙ୍କର କୋଶ୍ଚିନ୍ ପଢୁଛେ, ସେ ଶମ୍ଭୁ ମାନସିଂ ଅଫିସିଆଲ ଟ୍ରାଭେଲର, ଶମ୍ଭୁ ମାନସି ଅଫିସିଆଲ ଟ୍ରାଭେଲର କୋଶ୍ଚିନ୍ Q&A। ସେ ପହେଲା କହିଛନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ, ସମ୍ବଲପୁରୀ ଦିନ ହାର୍ଦ୍ଦିକ ଶୁଭେଚ୍ଛା ଓ ଶୁଭକାମନା। ଜୟ କୋଶଲ ସୁନୀଲ ଭାଇ, ଆଶା କରୁଛେ ମା ସମଲେଇଙ୍କର ଆଶୀର୍ବାଦରୁ ତୁମେ ତୁମର ପରିବାରରେ ଖୁସିରେ ଥିବ। Thank you ଦା। କୋଶ୍ଚିନ୍ ନମ୍ବର ଫାର୍ଷ୍ଟ କରିଛନ୍, ସୁନୀଲ ଭାଇ, ତୁମର ପରିଚୟ ଟିକେ ଦିଅ, ତୁମର ପରିବାର ଗାଁ ବିଷୟରେ ଟିକେ କୁହ। ମୋର ପରିଚୟ ହଉଛେ ସୁନୀଲ କୁମାର ହଂସ, ନୂଆପଡ଼ା ଡିଷ୍ଟ୍ରିକ୍ଟ, କୋମନା ବ୍ଲକ, କାଲିମାଟି। ପଢ଼ବାଟା ଗ୍ରାଜୁଏସନ୍ ଚାଲୁଛେ। ମୋର୍ ଘର ପରିବାରରେ ସାତ ଜଣ ଅଛନ୍, ବାପା ମା, ତାପରେ ଭାଉଜ, ଦାଦା, ମୋର୍ ବହେନଟେ, ମୁଇଁ ଅଛେଁ, ବାସ୍। ଆର୍ ମୋର୍ ଆଇଟି ଅଛନ୍, ସାତ ଜଣ ଅଛୁଁ ଆମେ। ଆଉ ନେକ୍ସଟ ଅଛେ, ସୁନୀଲ ଭାଇ, ତୁମର ପରିଚୟ ଟିକେ ଦିଅ, ସରଲା। ତୁମର ପଞ୍ଚାୟତ ବ୍ଲକ କାର୍ଯ୍ୟାଳୟ କେନ୍ ଗାଁ? ପଞ୍ଚାୟତ ବ୍ଲକ କାର୍ଯ୍ୟାଳୟ, ପଞ୍ଚାୟତ ନୂଆଗାଁ, ବ୍ଲକ କୋମନା। ତୁମେ ହାଇସ୍କୁଲ କେନ୍ ନ ପଢ଼ିଥିଲ, କଲେଜ କେନ୍ ନ ପଢୁଛ, କେତେ ପଢୁଛ, ତୁମର ଦଶମ ଦ୍ୱାଦଶରେ କେତେ ମାର୍କ ଆଣିଥିଲ? ମୋର୍ ସ୍କୁଲ ପଢ଼ିଥିଲି 8 କ୍ଲାସ୍ ତକ୍ ଗାଁରେ, ତାପରେ 10 କ୍ଲାସ୍ ପଢ଼ିଥିଲି କମକଲାରେ, 9, 10, ତାପରେ ଏବେ +2 ପଢ଼ିଥିଲି ବୁଦ୍ଧି କୋମନାରେ, ତାପରେ +3 ପଢୁଛେ ମୁଇଁ ଏବେ କୋମନାରେ। ତ +2 ମେଟ୍ରିକରେ ମୋର୍ ମାର୍କ ଥିଲା 350, +2ରେ ମାର୍କ ଥିଲା 477। ଆଉ ଇନ ଚାଲିଛେ, ସବୁ କ୍ଲିୟର ଅଛେ ଭଗବାନଙ୍କ କୃପାରୁ, ଆପଣଙ୍କର ସପୋର୍ଟରୁ। ଆଉ ପଢ଼ାପଢ଼ି ଆକ୍ଚୁଆଲି ଦେଖ, କଲେଜ ନାଇଁ ଯିବା, ଫିର୍ ବି ଏକ୍ଜାମ ଦେବା, ମୋର ଗୋଟେ ସାହିତ୍ୟ ପ୍ରତି ଏତେ ଆଗ୍ରହ ନା, ଆରାମସେ ମୁଇଁ ଘରେ ଥାଇ କରି ବି ଲେଖି ପାରସିଁ ଯାଇକରି। କେନ୍ ହେଲେ ଏ ବିଷୟ ପ୍ରତି ଏତ୍କି ଟିକେ ଆଗରୁ ନଲେଜ ଅଛେ ନା, +2ରେ ବହୁତ ପୁରା ପଢ଼ବା ଦିନ ପୁରା ମାହିର ଏ। ସୁନୀଲ ଭାଇ, ତୁମେ ୟୁଟ୍ୟୁବ୍ ବ୍ଲଗ୍ କେତେ ମସିହାରୁ ଆରମ୍ଭ କରିଛ? ୟୁଟ୍ୟୁବ୍ ବ୍ଲଗ୍ ବନାବାର ଲାଗି ତୁମକୁ କିଏ ପ୍ରଥମେ ପ୍ରେରଣା ଦେଇଥିଲେ? ଆକ୍ଚୁଆଲି ରିଆଲିଟିରେ କହବାକେ ଗଲେ ୟୁଟ୍ୟୁବ୍ ବ୍ଲଗ୍ ନିଜେ ହିଁ ବନେଇଛେଁ, ନିଜେ ଦେଖିକରି 2022 ମସିହାରୁ ଷ୍ଟାର୍ଟ ହେ। ତାପରେ 3 ନମ୍ବର ହେଲା, ୟୁଟ୍ୟୁବ୍ ବ୍ଲଗ୍ ଦୁନିଆରେ ତୁମେ କେନ୍ଟା ପାଦ୍ ଦେଲ, ସବୁ କଥା ଟିକେ କୁହ। ବ୍ଲଗ୍ କରିବାର ତୁମେ କେନ୍ତା, କାଏଁ ଯେ ପସନ୍ଦ କରିଥିଲ? ବ୍ଲଗ୍ କରବାର୍ ଲାଗି ବେଲେ ଚ୍ୟାନେଲ୍ ଯେତେବେଲେ ଖୋଲିଥିଲି, ବେଲେ ଚ୍ୟାନେଲ୍ ଖୋଲିଥିଲି ତ ମୋର୍ ମନ୍ ଇଚ୍ଛା ହେଲା ମୁଇଁ ଗୋଟେ ବି ବନାସି କିଛି ଗୋଟେ, ହେନ୍ତା ଏକା ଭାବିକରି ଏକା ଷ୍ଟାର୍ଟ କରିଥିଲି। କେଦାରନାଥ ଯାତ୍ରାଟା ତୁମେ କେବେଠୁ ଭାବିଥିଲ କେଦାରନାଥ ଯିବାର୍ ଲାଗି? ବହୁତ ସୁବିଧା ଅଛେ, ତୁମେ ସାଇକେଲରେ କେନ୍ତା ଗଲ? ଓହୋ, କେଦାରନାଥ ଯିବାଟା ଆକ୍ଚୁଆଲି ଭାବବାଟା ତ 1 ବର୍ଷ ଆଗରୁ ଭାବିଥିଲି, ସାଇକେଲରେ ନି ଭାବିଥିଲି, ବାଇ ଟ୍ରେନରେ। ସତ୍ କଥା, ଉଡ଼ାଜାହାଜରେ ଯାଇପାରବ, ବାଇକରେ ଯାଇପାରବ, କାରରେ ଯାଇପାରବ, ଟ୍ରେନରେ ଯାଇପାରମା, କିନ୍ତୁ ମନରେ ଗୋଟେ ଇଚ୍ଛା ଥିଲା, ଭଗବାନଙ୍କର ଗୋଟେ ଆଶା ବିଶ୍ୱାସ ଥିଲା, ଆର୍ ନିଜର ଗୋଟେ ଦୃଢ଼ ଶକ୍ତି ଥିଲା, କନଫିଡେନ୍ସ ଗୋଟେ ଥିଲା ଯିବାର। ଆର୍ 7 ନମ୍ବର ହେଲା, 40 ଦିନ ସାଇକେଲ ଯାତ୍ରା କରିକି ପୃଥିବୀର ସ୍ୱର୍ଗ ଶ୍ରୀ କେଦାରନାଥ ବାବା ଶିବ ଭଗବାନଙ୍କୁ ଦର୍ଶନ କଲ, ତୁମେ କାଣା ଶିଖବାକେ ପାଇଲ, କାଣା ଶିଖବାକେ ମିଲଲା? ଇଟା ଶିଖବାକେ ମିଲଲା କି ରିଆଲିଟିରେ ଭକ୍ତି କଲେ ଶକ୍ତି ଅଛେ, ରିଆଲିଟି ହେ। ଯଦି ଭକ୍ତି କରବ ବେଲେ ଶକ୍ତି ଅଛେ, ଭଗବାନ ଅଛନ୍। ଆଉ ଆମେ ଭଗବାନକେ ବିଶ୍ୱାସ କନୁ ବୋଲି ଆମର ଗୋଡ଼ରେ କଟା ବି ନାଇଁ ଗଡ଼ି। 2 ନମ୍ବର ଇଟା ଶିକ୍ଷା ମିଲଲା କି ଯଦି ନିଜେ କନଫିଡେନ୍ସ ଅଛେ, ନିଜେ ଯଦି ଚାହମା ବେଲେ ଯେନ୍ ଜିନିଷ୍ ବି ଆମେ କର୍ମା ଆର୍ ଦେଖେଇ ପାର୍ମା। ଦୁନିଆରେ ମାନେ ମଣିଷରୁ କୌଣସି ଜିନିଷ୍ ଏନ୍ତା ନିନ ଯେନ୍ଟା କି ମଣିଷଟା କରି ନି ପାରେ। ଇଟା ଶିକ୍ଷା ମିଲଲା। ଆଉ ବହୁତ ସାରା ଜାଗାରେ ବହୁତ ସାରା ଭାଷା ଶିକ୍ଷା ମିଲଲା, ପରିବେଶର ଦେଖବାକେ ମିଲଲା, ଗଛ୍ ଖୁଟ୍ ଦେଖବାକେ ମିଲଲା, ପାଏନ୍ କେନ୍ ଦେଖବାକେ ମିଲଲା, ବିଭିନ୍ନ ପ୍ରକାର ଜାତିର ଲୋକ୍ ଦେଖବାକେ ମିଲଲା, ଲୋକ୍ କେନ୍ତା ମିଶସନ୍ ଜାନବାକେ ମିଲଲା, ବହୁତ ସାରା ଜିନିଷ୍ ଶିକ୍ଷା ମିଲଲା। 9 ନମ୍ବର କେ ଅଛନ୍, କେଦାରନାଥ ଯାତ୍ରାରେ ତୁମର କେତେ ପଇସା ଖର୍ଚ୍ଚା ହେଲା? 18। ୟୁଟ୍ୟୁବରେ ଆଜି ପର୍ଯ୍ୟନ୍ତ ତୁମର କେତେ ପଇସା ରୋଜଗାର ହେସି? କହିଲି ପରେ ଗୋଟେ ଗରିବ ଘରରୁ ବହୁତ ବେହତର ହେସି। ୟୁଟ୍ୟୁବରେ ବ୍ଲଗ୍, କ୍ୟାମ୍ପିଂ, ଟ୍ରାଭେଲର ଭିଡ଼ିଓ ମାନେ କରି ତୁମର ଏନ୍ତା କେନ୍ତା କଲେ ସକ୍ସେସ୍ ହେବେ ପରମ, କିଛି ଟିପ୍ସ ଦିଅ। କହିଲି ପରେ କନଫିଡେନ୍ସ ଥିବାର କଥା, କଣ୍ଟିନ୍ୟୁ ଥିବାର କଥା, କିଛି ଗୋଟେ ୟୁନିକ୍ କରବାର କଥା। ଚାର୍ ପାଞ୍ଚଟା ଜିନିଷ ହେଲେ ହେଇଯାଉଛି, ମାନେ କଣ୍ଟିନ୍ୟୁ କରବାର କଥା। ମେହନତ କରବାର୍ କଥା, ୟୁନିକ୍ କରବାର୍ କଥା। ୟୁନିକ୍‌ରେ ଯିବା ଦେଖ, ଏଡିଟିଂ, ଭଲ୍ ଜାଗା, ଭଲ୍ ଏଡିଟିଂ, ଭଲ୍ ଥମ୍ବନେଲ୍, ଇ ଜିନିଷ୍ ମାନେ ଟିକେ ଖାଲି ଷ୍ଟ୍ରଗଲ୍ ଦରକାର, ବିନା ଷ୍ଟ୍ରଗଲ୍‌ରେ କିଛି ନାଇଁ ନ। ସୁନୀଲ ଭାଇ, ତୁମେ ଲଭ୍ ମ୍ୟାରେଜ୍ କରବ କି ଆରେଞ୍ଜ ମ୍ୟାରେଜ୍ କରବ? ତୁମର ଗାର୍ଲଫ୍ରେଣ୍ଡ ଅଛନ୍ କି ନାଇଁ ନ? ତୁମର ମ୍ୟାରେଜ୍‌ରେ ଇନଫରମେସନ୍ ଦବ କି? ଇନଫରମେସନ୍ ଦେମା, ଜାନବ ଆଗକେ, ହେଲା। ଆଉ ତୁମର ଫ୍ୟୁଚର୍ ପ୍ଲାନିଂ କାଣା? ଫ୍ୟୁଚର୍‌ରେ ତୁମେ କାଣା କରବାକେ, କାଣା ଚାହୁଁଛ? ଫ୍ୟୁଚର୍ ପ୍ଲାନିଂ ଅଛି ଏନ୍ତା, ମୋର୍ ତ ଆପଣଙ୍କର ସପୋର୍ଟ ଯଦି ଅଛି ବେଲେ, ଯେନ୍ ଜାଗା ମାନକେ ଲୋକ୍ ନାଇଁ ବି ଯିବାର୍ ତାଲେ ଟ୍ରାଭେଲ୍ ନାଇଁ କରବା, ହେନ୍ତା ହେନ୍ତା ଜାଗା ଟ୍ରାଭେଲ୍ କର୍ମା। ଆର୍ ମୋର୍ ଆକ୍ଚୁଆଲି ଡ୍ରିମ୍ ବାହାରକେ ଯିବାର୍ ବି ଡ୍ରିମ୍ ଅଛେ, ଆପଣଙ୍କର ସପୋର୍ଟ ହେଲେ ଯିମା। 4 ନମ୍ବର, ତୁମର ଫ୍ୟୁଚର୍ ଗୋଲ୍ କାଣା ଏ? ଗୋଲ୍ ତ ପହଲା ବାପା ମାକେ ଖୁସ୍ ରଖବାଟା ଏ। ତାଙ୍କର୍ ଲାଗି ମୁଇଁ ଆଜି ଅଛେଁ, ତାଙ୍କେ ପହଲା ଖୁସ୍, ମୋର୍ ପହଲା ଗୋଲ୍ ହେଟା। ଆକ୍ଚୁଆଲି ମୋର୍ ମା ବାପାକେ ନେଇକରି ବାହାରକେ ବୁଲେଇ ନେବାର୍ ପ୍ଲାନ୍ ବହୁତ ଅଛେ, ହେଲା। ବହୁତ ଜଲ୍ଦି ଆପଣଙ୍କର ସପୋର୍ଟ ହେଲେ ବହୁତ ଜଲ୍ଦି ନେମି। ମା ସମଲେଇ, ମା ସମଲେଇ, ହଁ, ହେଟା ଅଛେ। ତାପରେ କହିଛନ୍, ମା ସମଲେଇ, ଜଗନ୍ନାଥ, ମହାଦେବ, ଶିବ ଶଙ୍କରଙ୍କ ଆଶୀର୍ବାଦ ତୁମର ସବୁ ସ୍ୱପ୍ନ ପୁରା ପୂରଣ ହଉ। କିଛି ଭୁଲ ଥିଲେ କ୍ଷମା କରିଦେବ। ଭୁଲ କିଛି ନାଇଁ, ତୁମର ପଚରାବାଟା ଇନ ଏକା ସବୁ କ୍ୱେଶ୍ଚିନ୍‌ର ଆନ୍ସର୍ ମିଲିଯିବା ବହୁତ ସାରା ଲୋକକେ। ବହୁତ ବହୁତ ଧନ୍ୟବାଦ। ଆର୍ ଇନର କ୍ୱେଶ୍ଚିନ୍ ଯଦି ଯେତେ ଲୋକ୍ ବି ଅଛେ, RR7ର କ୍ୱେଶ୍ଚିନ୍ ପିକ୍ ନି କରିଛି, ନେକ୍ସଟ ଟ୍ରାଭେଲ୍ ସେଟା ବି କହମା କି ନେକ୍ସଟ କ୍ୱେଶ୍ଚିନ୍‌କେ ଯିମା। ଭାଗ୍ୟବନ୍ତ ନାଇଁ, ନେକ୍ସଟ କ୍ୱେଶ୍ଚିନ୍‌କେ ଯିମା। ଚଲୋ, ନେକ୍ସଟ କ୍ୱେଶ୍ଚିନ୍ ମୁଇଁ ଦେଖିକରି ପଢ଼ି ଦଉଛେଁ। ହଁ, ଭାଗ୍ୟବନ୍ତ, tell me your future plan। ପହଲି ପରେ ଫ୍ୟୁଚର୍ ପ୍ଲାନ୍ ଅଛେ, ବାହାରକେ ଯିବାର ବହୁତ ପ୍ଲାନିଂ ଅଛେ। ପହଲା ତମର ଭାରତରେ ଯେତେ ବି ତୀର୍ଥ ସ୍ଥାନ ଅଛେ, ଯେତେ ବି ୟୁନିକ୍ ଜାଗା ଅଛେ, ଯେତେ ବି ନେଚର୍ ଜାଗା ଅଛେ, ସେଟା ବୁଲବାର ଅଛେ। ତାରପରେ ବାହାର କଣ୍ଟ୍ରି ପ୍ଲାନିଂ ଅଛେ। ଲକ୍ଷ୍ମୀ ସାହୁ, the next trip, last Monday କେନ୍‌କେ ଯିବା ପ୍ଲାନ୍ ଅଛେ? ଲାଷ୍ଟ ମଣ୍ଡେ ତ ରାକ୍ଷୀ ପୂର୍ଣ୍ଣିମା ପଡୁଛେ, କିନ୍ତୁ ଇ ସଣ୍ଡେରେ ମୁଇଁ ଯାଉଛେ ଆକ୍ଚୁଆଲି ଆମର, କାଣା କହେସନ୍ ସେର ନାଁ ଟିକେ ଭୁଲି ଯାଇଛେଁ ମୁଇଁ, ଛତିଶଗଡ଼ରେ ଅଛେ। ଜଟମଇ ବୋଲି, ଜଟମଇ କି ଜଟମାଇ ଟେମ୍ପଲ୍, ହେନ ଯେନ୍ ଟେମ୍ପଲ୍ ଅଛେ ସେନ୍‌କେ ଯିବାର ଅଛେ। କ୍ଷେତ୍ର ବାଘ ଯେ, ଦାଦା ତୁମେ କାଶ୍ମୀର ଟୁର୍ କର, କର୍ମା ଦା। ତାପରେ ରିଲୁ କହିଛନ୍, ଦା ତମର୍ ଆଉ ଡ୍ରିମ୍ କାଣା ଅଛେ କେଁ? ସେଟା ବି କହିଦେଇଛେଁ ଦେଖ ଭାଇ। ଆଉ ତମର୍ ସିଷ୍ଟର୍ କେବେ ଭିଡ଼ିଓ ନେ ଦେଖାବ? ସିଷ୍ଟର୍‌କେ ଦେଖିଛେଁ, ବହୁତ ଭିଡ଼ିଓ ଅଛେ, ଦେଖବ, ଆଉ ଦେଖେଇଦେମି ହେଲା। ଫୁର୍ଲି ଝରନ୍ ୱାଟରଫଲ୍ ଟିକେ ବୁଲି ଆସ ଦାଏ, ରାଜ କହିଛନ୍, ଯିମା, ବହୁତ ଜଲ୍ଦି ଯିମା। ସୁନୀଲ ଦା, ତମର୍ ନିକନ୍ କ୍ୟାମେରା କେତେ ଟଙ୍କା ଦେଇଥିଲ ଦା? ହେନ୍ତା ପଡ଼ିଥିଲା ଭାଇ, ଏଟା ଗଲେ କମ୍ କେ ମିଲସି କୋଲକାତା ଯିବ ବେଲେ ହେଲା। କୋଶ୍ଚିନ୍ ତ ଏବେ ବହୁତ ଅଛେ, ପୁରା ଖତରନାକ କୋଶ୍ଚିନ୍ ମାନେ। ଏବେ କୋଶ୍ଚିନ୍ କରିଛନ୍ ବାପା ଦେବେନ୍ଦ୍ର ହଂସ, କବି ଦେବେନ୍ଦ୍ର ହଂସ। ଆକ୍ଚୁଆଲି ଆମେ ବାପ ହିସାବେ ମେନ୍ କରସୁଁ, ବାପା ଆରୁ ପୁଅ ହିସାବେ, ବୁଝଲ କି ନି? ମାନେ ଖୁସି ଗୁଟେ ଆମର, ଆମେ ଗୋଟେ ପରିବାର, ଗୋଟେ ରକ୍ତର ସମ୍ପର୍କ ଯୁଡ଼ିଛେ ଆମର। କବି ଦେବେନ୍ଦ୍ର ହଂସ, ଗ୍ରାମ ଅଛେ ତାଙ୍କର ନାୟକପଡ଼ା, ତାଙ୍କର ପଞ୍ଚାୟତ ଅଛେ ମାନିଗୁଡ଼ା, ତାଙ୍କର ବ୍ଲକ ଅଛେ କୋମନା, ଡିଷ୍ଟ୍ରିକ୍ଟ ଅଛେ ନୂଆପଡ଼ା। ତାଙ୍କର ପରିଚୟ ସେ କୋଶ୍ଚିନ୍ କରିଛେ ଏବେ, କରିଛନ୍ କି ନିଜର ଏଖା କୋଶ୍ଚିନ୍ ବି କରିଛନ୍। ଆଶା କରୁଛେଁ ବାବୁ ଭଲସେ ଥିବୁ। ବହୁତ ବହୁତ ଧନ୍ୟବାଦ। ତୋର ଆଶୀର୍ବାଦ ଏନ୍ତା ଲାଗି ରହିଥାଉ ସବୁବେଲେ କି ଭଲ୍ କରି ରହିମି। 1 ନମ୍ବର କୋଶ୍ଚିନ୍ ଯେ ତୋର ଜୀବନର ସବୁଠାରୁ ଦୁଃଖମୟ ସମୟ କେନ୍ଟା ଥିଲା? ଦୁଃଖମୟ ସମୟ ତ ଅଛେ ବାପା, କାଣା କହେମି ଆରୁ। ମଣିଷ ଜୀବନରେ ସୁଖ ଆର୍ ଦୁଃଖ ଯୁଡ଼ି କରି ଅଛେ। ଆଉ ଦୁଃଖ ଯେନ୍ତା ଅଛେ, ଭଗବାନଙ୍କର ଆଶୀର୍ବାଦ ଆର୍ ଆପଣଙ୍କର ସପୋର୍ଟ ଲାଗି ସୁଖ ବି ହେନ୍ତା ଅଛେ। ଦୁଃଖ ସମୟ ବହୁତ ଥିଲା, ଯେତେବେଲେ ମୁଇଁ ଟ୍ରାଭେଲିଂ କରୁଥିଲି, ମୋର୍ ଲଗେ ନା ପଇସା ପତର ଥିଲା, ମାନେ ଏନ୍ତା ଏନ୍ତା ଦିନ ବି ଦେଖବାକେ ପଡ଼ୁଛେ କହିଲେ, ଯେନ୍ଟା କି ମୁଇଁ ବିନା ପାଣି ପିଇ କରି ବି ମୁଇଁ ବ୍ଲଗିଂ କରବାକେ ଯାଇଛେଁ। ଆଉ ଦିନ ଥିଲା, ରାଇଟ୍, ରିଆଲିଟି କଥା, ତୋର ସବୁଠାରୁ ଦୁଃଖମୟ ସମୟ ଏନ୍ତା ଗୋଟେ ଦିନ ଥିଲା, ଏନ୍ତା ଏନ୍ତା ଦିନ ବି ଅଛେ କି ଆମର ଘରେ ସାଇକେଲ ଗୋଟେ ପଡ଼ିଯିବାକେ କିଛି ନାଇଁ, କିନ୍ତୁ ବାପାକେ ଟଙ୍କା 5ଟା ମାଗି କରି ବି ଚଲି ନି ପାରେ, ଖାଇବାକେ ବି ବଢ଼ିଆ ନି ଥି। ଏକ ଦିନ ଥିଲା, 4-5 ବର୍ଷ ତଲର କଥା, 2020 ମସିହା ଆଡ଼ର କଥା, 20ରୁ ତଲକେ, 19 ଆଡ଼ର କଥା, ଖାଇବାକେ ବି ଘରେ ଚାଉଲ୍ ନି ଥି, କିଣି କରି ଖାଉଥିଲୁ। ଏନ୍ତା ବି ଦୁଃଖମୟ ସମୟ ଥିଲା। ମୁଇଁ ଭାବି ନିଜକେ ଏବେ ଫିଲ୍ ହେସି କି ଚାଉଲ୍ ବି କିଣି କରି ଖାଇବାକେ ପଡୁଥିଲା, ଏନ୍ତା ବି ଦିନ ଥିଲା। ବହୁତ ଦୁଃଖମୟ ସମୟ ଥିଲା। ଆଉ ବାପାକେ 5 ଟଙ୍କା ମାଗବାର୍, ମାନେ ନିଜର, ମୁଇଁ କହବାକେ ସାହସ ନି ପୁରୁଥିଲି, କେନ୍ ବେଲେ ସେତେବେଲେ ଘରର ପରିସ୍ଥିତି ସେନ୍ତା ଥିଲା, ସେନ୍ତା ମୋର୍ ଦୁଃଖମୟ ସମୟ ଥିଲା। କିନ୍ତୁ ଆଜି ଦିନ ଏନ୍ତା ଆପଣଙ୍କର ସପୋର୍ଟ, ପ୍ୟାର, ଆଶୀର୍ବାଦ ଲାଗି ବାପାକେ 5 ଟଙ୍କା ବେଶୀ ନାଇଁ, କହବାର୍ ଅର୍ଥ ମୁଇଁ ତ ତାଙ୍କେ କେବେ ଦେଇ ନି ପାରେ, କିନ୍ତୁ ଯେନ୍ଟା ମୋର୍ ଦ୍ୱାରା ଇନକମ୍ ଅଛେ ମୁଇଁ ହାତେ ଦେଇ ପାରୁଛେଁ, ସେଟା ଗୁଟେ। ନେକ୍ସଟ କୋଶ୍ଚିନ୍, ଦିନେ, କେନ୍ ଦିନ ବେଶୀ ଖୁସ୍ ଲାଗଲା ତୋତେ? ଖୁସ୍ ସେ ଦିନ ଲାଗଲା କି ଦିନେ କାଣା ହେଇଛେ, ମୋର୍ ବାପାକେ ଲୋକ୍ କହନ୍ କି ତୋର ପିଲା ପାଗଲ୍ ହେଇଗଲାନ, ଏନ୍ତା ଏ ସେନ୍ତା ଏ, କାଣା ସକ୍ସେସ୍ ବାବା, କାଣା ୟୁଟ୍ୟୁବ୍ ଭିଡ଼ିଓ, କାଣା ଏନ୍ତା ଏ ସେନ୍ତା ଏ, ବହୁତ କଥା ଶୁଣବାକେ ପଡ଼ିଛେ। କିନ୍ତୁ ଦିନ ଆସଲା ଏନ୍ତା କି ଯେତେବେଲେ ସକ୍ସେସ୍ ହେଲି, କିଛି ଗୋଟେ ଆର୍ନିଂ ଆସଲା ବାପାକେ ଦିନ ଖୁସି କରି ପୁରା ତାଙ୍କର ଆଖିରୁ ଲୁହ ବାହାରିଗଲା। ସେଦିନ ବହୁତ ଖୁସି ଲାଗିଥିଲା ମତେ, ବେଶୀ ଖୁସି। ସେଦିନର ଖୁସି ନାର ଖୁସି ମୁଇଁ ନାଇଁ ପାଏ। ଏତ୍କି ଏକ୍ସାଇଟେଡ୍ ଥିନି ସେମାନଙ୍କୁ ପଇସା ଦେବାକେ, ପଇସା ଦେଇକରି ଏତ୍କି ଖୁସି ଲାଗଲା କି ଲୋକର ଆଗ ମୁଇଁ ଏବେ ଚାଲିଗଲେ ନା, ଲୋକମାନେ ସେମାନେ ଜବାବ ଦେଇ ନାଇଁ ପାରନ୍ ନିଜର ବାପାକେ। ସେତେବେଲେ ଜବାବ ଦଉଥିଲେ ନା କି ତୋର ପୁଅ କାଣା ଗୋଟେ କରିଦେବା, କାଣା କରିପାରବା, କାଣା ନାଇଁ କରିପାରବା। କିନ୍ତୁ ବର୍ତ୍ତମାନ ନା ଖାସ୍ କହେସନ୍ କି ତୋର ପୁଅ ଆରାମସେ ମସ୍ତ ବୁଲି ବି ପାରୁଛେ, ନାମ ବି କମଉଛେ, ପଇସା ବି କମଉଛେ। ଭାଇ, ମୁଇଁ ନାମ କମଉଛେଁ, ପଇସା ନି କମାବାର। ପଇସା କମେଇ କରି ତ କିଛି ଏକା କରି ନି ପାରେ ଲାଇଫରେ। ମୁଇଁ ଖାଲି ବାସ୍ ଇଟା ଚାହେଁସି କି ମୋର୍ ବାପାର ମା ନାମ ରହୁ, ବୁଝିପାରଲ? ଏଇଟା ମୋର୍ ଗୋଟେ ଖୁସି ଦିନ ଥିଲା। ଆଉ ସେ ଖୁସି ନୁ ଏବେ ମୁଇଁ ଫ୍ଲାଇଟ୍ ବସଲେ ମକେ ଏତ୍କି ଖୁସି ନି ମିଲେ। ଆର୍ ମିଲବା ବେଲେ ବି ସେଟା ସେ ଖୁସିରୁ କମ୍ ହେ, ବୁଝିପାରଲ ତ? ସେଟା ହିଁ ମୋର୍ ଗୋଟେ ବଡ଼ ଖୁସି ଥିଲା। ସବୁବେଲେ ସଂଘର୍ଷ ଜୀବନ କେନ୍ତା ଲାଗ୍ସି? ସଂଘର୍ଷ ଜୀବନ ହିଁ ମତେ ଖୁସି ଲାଗ୍ସି। ମୁଇଁ ଚାହେଁସି କି କଷ୍ଟ ମିଲୁ, କଷ୍ଟ ଜୀବନ ହିଁ ମତେ ବହୁତ ଭଲ୍ ଲାଗ୍ସି। ଯେନ୍ତା କି ତୋର୍ ନିଜର୍ ଜୀବନ ବି ହେନ୍ତା କଷ୍ଟ ଜୀବନ ଭିତରେ ତୁଇ ବି କିଛି ଗୋଟେ ଦୁଇ ପଦ କବିତା ଲେଖିକରି ଲୋକଙ୍କର ଦିଲ୍କେ ଛୁଇଁ ଯାଏସୁ, ହେନ୍ତା ବି ମୋର୍ କଷ୍ଟମୟ ସଂଘର୍ଷ ଜୀବନ ମତେ ବହୁତ ଭଲ୍ ଲାଗ୍ସି। ଭଗବାନ ମତେ କଷ୍ଟ ଦିଅନ୍, କଷ୍ଟ ଦେଲେ ହିଁ କିଛି ଗୋଟେ ସଂଘର୍ଷ କରିକରି ଆଗେ ବଢ଼ି ପାରମି ବୋଲସି। 4 ନମ୍ବର କ୍ୱେଶ୍ଚିନ୍ ସେ ଏଖାଇ କରିଛେ, ଏତେ ଲୋକର ଭଲ୍ ପାଇବାର ତୋର୍ ଉପରେ ଅଛେ, ତତେ ଭଲ୍ ପାଉଥିବା ଲୋକମାନକେ କାଣା କହେବୁ? ଭଲ୍ ପାଉଥିବା ଲୋକମାନକେ ତ ଭଗବାନ ନୁ ବି କମ୍ ନାଇଁ ସେ। ପହଲା ମୋର୍ ବାପା ମା ଭଗବାନ, ତାପରେ ମତେ ଯେତେ ଲୋକ୍ ଚାହୁଁଛନ୍, ଦେଖୁଛନ୍ ଏତେ ଦୁରିଆରୁ, ଆର୍ ଏତେ ସପୋର୍ଟ ପ୍ୟାର ଦଉଛନ୍, ସେମାନଙ୍କୁ ତ ଯେତେ ବି ଗୋଡ଼ ଧରିକରି ପାଁ ଛୁଇଁକରି ନମସ୍କାର କଲେ ବି କମ୍ ପଡ଼ିଯିବା। ସେମାନଙ୍କୁ ଧନ୍ୟବାଦ ଦେବା ଲାଗି ମୋର୍ନ ୱାର୍ଡ ନାଇଁନ, ଶବ୍ଦ ନାଇଁନ। କାଣା ଆର୍ କହେମି, ଯେନ୍ଟା କି ସବୁବେଲେ ଆପଣଙ୍କର ଯଦି ସେମାନଙ୍କୁ ଇଟା ହିଁ କହେମି କି ମା ସମଲେଇ ତାଙ୍କର ଘର ପରିବାରକେ ଖୁସ୍ ରଖୁନ୍। ସେମାନଙ୍କର ଘର ପରିବାର ଯଦି ଖୁସ୍ ରହବା ବେଲେ ମତେ ବି ଖୁସ୍ ରହିପାରବି ମୁଇଁ, କେନ୍ ବେଲେ ତାଙ୍କର ସପୋର୍ଟଟା ମୋର୍ ଲାଗି ଲାଗି ରହିଥିବା। ବହୁତ ବହୁତ ଧନ୍ୟବାଦ ଏତ୍କି ବଢ଼ିଆ କ୍ୱେଶ୍ଚିନ୍ କରିଥିବା ଲାଗି। ନେକ୍ସଟ କ୍ୱେଶ୍ଚିନ୍ ଯିମା। ସୁଦାମ ଶବର, ତୁମର ବ୍ଲଗ୍ ବହୁତ ଭଲ୍ ଲାଗ୍ସି ଦା, ତୁମର ଫ୍ୟୁଚର ପ୍ଲାନ୍ ଟିକେ କହବ। ଫ୍ୟୁଚର ପ୍ଲାନ୍ କହିସାରିଛେଁ। ଝାରସୁଗୁଡ଼ା କେବେ ଆସ୍ବ ଦା? ଚମ୍ବ୍ରୁ କହିଛନ୍, ବହୁତ ଜଲ୍ଦି ଯିମା। ଆଲୋକ ଦା ସାଙ୍ଗେ ଭେଟ୍ ହୁଅ ଦା। ଏଜି ଗାର୍ଲ ଅଫିସିଆଲ, ବହୁତ ଜଲ୍ଦି ହେମା। ନେକ୍ସଟ କ୍ୱେଶ୍ଚିନ୍, ପପୁ ପଟେଲ, ସେ କହୁଛନ୍, ତୁମେ କେତେଟା ସେଟିଂ କରିଛ ହୋ? ସେଟିଂର କଥା ନାଇଁ କହ, ସେଟିଂ ତ ମୁଇଁ ଯେତ୍କିଟା କରିଛେଁ ଯେ ମୋର୍ ଲାଇଫ୍ ଥି ନା, ଦୁନିଆରେ ଯେତେ ଲୋକ୍ ଅଛନ୍ ଯେ ମାନେ କମ୍ ପଡ଼ିଯିବେ, ହେତ୍କି କିଏ ସେଟିଂ ନାଇଁ କରିଥିବେ। କାଣା ଭାବଲ? ଟୁକିଲ୍ ସେଟିଂ ହେ? ମୋ କହେଲ ସେଟିଂ ବେଲେ ଆକ୍ଚୁଆଲି ରିଆଲିଟି କହ ବେଲେ କେତେ ସେଟିଂ କରିଛେଁ। ଆଇଫୋନ୍ର ସେଟିଂ କରି କରି ଏତକ ଅଧା ସେଟିଂ ନାଇଁ କରି ସାରବାର୍ ତାଲେ ମୁଇଁ, ବୁଝିଲ ତ, ହେତ୍କି ସେଟିଂ କରିଛେଁ। ଆଇଫୋନ୍ର ସେଟିଂ ଏତକ ଅଧା ନାଇଁ ଜାନବାର୍ ତାଲେ ମୁଇଁ, ଅଧା ଜାନିଛେଁ, ତ କେତେ ସେଟିଂ କରବ କହ? ସେଟିଂ ମାନେ ହୋ, ସେଟିଂ ଦେଖ, କ୍ୟାମେରା ସେଟିଂ ହେଲା, ତାପରେ ଏଡିଟିଂ ସେଟିଂ ହେଲା, ତାପରେ ୟୁଟ୍ୟୁବ୍ର ସେଟିଂ ହେଲା, ୱାଇଟି ଷ୍ଟୁଡିଓର ସେଟିଂ ହେଲା, କେତେ ସେଟିଂ ଦେଖବ ହୋ? ବୁଝିପାରୁଛ? ନେଗେଟିଭ୍ ନାଇଁ ଭାବ, ପଜିଟିଭ୍ କଥା କହୁଛେଁ, ହେଲା। ନାଇଁ ହୋ, ସେଟିଂ ଫେଟିଂ କିଛି ନାଇଁ। ମୋର୍ ଆକ୍ଚୁଆଲି ସତ୍ କରି କହେବା ବେଲେ ମୋର୍ ଗୋଟେ ଭାଇଚାରା ସୃଷ୍ଟି। ମୁଇଁ ଭାବସି ସମସ୍ତେ ମୋର୍ ଭାଇ ବହେନ୍ ହନ୍, ସମସ୍ତକେ ଆମେ ଗୋଟେ ମାର୍ ଛୁଆ ହଉଁ, ଗୋଟେ ଲାଗି ମିଶିକରି ଖେମା। ଏନ୍ତା ନାଇଁ କି ଦେଖ ଭାଇ, ଦୁନିଆରେ ରେସପେକ୍ଟ ଅଫ୍ ଗାର୍ଲ, ମାନେ ଆମେ ଯଦି ନିଜର୍ ବି ଗୋଟେ ଦିନେ ଛୁଆ ହେବା, ନିଜର୍ ବି ଗୋଟେ, ଆଜି ମୋର୍ ଭଉଣୀ ଅଛେ, ସମସ୍ତେ ଆମର୍ ମା ବାପା ହନ୍, ସମସ୍ତେ ଆମର୍ ଭାଇ ବହେନ୍ ହନ୍। ଭାଇ ସମ୍ପର୍କ ପୁରସି ଭାଇ, ଦୁନିଆରେ ଆର୍ କିଛି ନାଇଁ ପୁରେ, ବୁଝିପାରୁଛ ତ? ଏନ୍ତା କଲା ପରେ ବହୁତ ସାରା ଲୋକ୍ କମେଣ୍ଟ ବି କରସନ୍। ରିଆଲିଟି କହବାକେ ଗଲେ କସନ୍ ପରେ ସତ୍ କହଲେ ରଟ୍ କରସି, କଥାରେ ଅଛେ ସମ୍ବଲପୁରୀରେ କି ହେନ୍ତା ଯଦି ବୋଲଛ କାହାକେ ବିହା ହେବ, ହେନ୍ତା ବୋଲବେ ଜାନିଛ କି ନି? ଯଦି ସବେ ତମର ଭାଇ ବହେନ୍ ହେବେ, ହେନ୍ତା ନି ନା ଭାଇ, ଭଗବାନ ସମସ୍ତ ଲାଗି ଗଢ଼ିଛେ, କିନ୍ତୁ ସମସ୍ତକେ ତ ହେନ୍ତା ଖରାପ ନଜରରେ ଦେଖବାର ଆମର ଇଟା ନି ଥିବାର କଥା। ଯଦି ହେନ୍ତା କର୍ମା ବେଲେ ଆମର କାଣା, ଆମ ସମ୍ବଲପୁରୀର କାଣା ବଚବା ତାହେଲେ କି? କିଛି ନି ବଚେ ଭାଇ। କାଣା ବଚବା? ନା ମାନ ସମ୍ମାନ ବଚବା, ନା ସଂସ୍କୃତି ବଚବା, ନା ପରମ୍ପରା ବଚବା। ତ ଆମେ ଯଦି ନିଜେ ଯଦି ସତର୍କ ନାଇଁ ହେମା, ନିଜେ ଯଦି ଲୋକକେ ଶିକ୍ଷା ନାଇଁ ଦେମା, ଇ ଯୁବପିଢ଼ି ଯଦି ଆମେ ଖରାପ ଦୃଷ୍ଟିରେ ସବୁବେଲେ ରହମା, ଖାଲି ଏନ୍ତା କ୍ୱେଶ୍ଚିନ୍ କର୍ମା ବେଲେ କେବେ ଡେଭଲପ୍ ନି ହୁଏ ଭାଇ। ସମସ୍ତେ ଯଦି ଏକଜୁଟ ହେମା, ହେଥିର୍ ଲାଗି ପରେ ଆଜି ଗୋଟେ ଛୁଆ ବି ଗୋଟେ ମାନେ ଆମର୍ ନାନୀ ହନ୍, ବହେନ୍ ହନ୍, ଦିଦି ହନ୍, କି ଯିଏ ବି ହନ୍, ମା ହନ୍, ଖାଲି ରାସ୍ତାରେ ରାତିର୍ 12 ବଜେ କେନ୍ସି ଜାଗାରେ ଚାଲି କରି ଯାଇ ନି ପାରନ୍। କେଁ ଯେ ଆମେ ସପୋର୍ଟ ନି ଦେବାର୍, ଆମେ ନିଜେ ତାଙ୍କେ ହେତ୍କି ବଢ଼ିଆ ସୁରକ୍ଷା ନି ଦେବାର୍। ତ ପହଲା ରେସପେକ୍ଟ, ଆରେ ମୁଇଁ ପୁରା ରେସପେକ୍ଟ। ରେସପେକ୍ଟ ଅଫ୍ ଗାର୍ଲ, ବୁଝିଲ କି ନି? ପୁରା ମୁଡ୍ ହାଇ ହେଇଯାସି ଆରେ କଥା ସୋର୍ କଲେ। କେଁ ଯେ ଆମର ଇ ନି ହେବାର୍। ହଉ, ମୁଇଁ ଚାହେଁସି କି ନିଜର୍ ଦମରେ ନିଜର୍ ଭଉଣୀ ଗୋଟେ, ନିଜର୍ ମା ଗୋଟେ କି ଆମର ଯିଏ ବି ଯେତେ ବି ଅଛନ୍, ନାନୀ ଦିଦି ମାନେ ଯିଏ ବି ହନ୍, ବଡ଼ ଦିଦି ମାନେ, ସମସ୍ତେ ନିଜର୍ ଦମରେ ଚାଲି କରି ଦେଖାଉନ୍। ହେନ୍ତା ଚାହେଁସି। କେଁ ଯେ ବେଲେ ଆଜି ଦେଖ କେତେ ଡେଭଲପ୍ ହେଲାନ, ଘରୁ ବାହାରି କରି କେତେ ଜାଗା ଯାଇ ସାରଲେନ। ତ ଭଗବାନ ସମସ୍ତଙ୍କ ଲାଗି ଗଢ଼ିଛନ୍, ମ୍ୟାନେଜ୍ କର୍ମା ହେନ୍ତା କିଛି ନି, କିନ୍ତୁ ସମସ୍ତଙ୍କେ ଖରାପ ନଜରରେ ଦେଖବାଟା ଏଇଟା ହଉଛି ଗଲତ ଜିନିଷ ଭାଇ, ବୁଝିପାରଲ ତ? ନେକ୍ସଟ କ୍ୱେଶ୍ଚିନ୍ କି ଯିମା, ରବୀନ ସାହୁ, କଳାହାଣ୍ଡି ଆସିଲେ ଡ୍ୟାମ୍ ଥରେ ବୁଲି ଆସବ, ରେଡ୍ ଡ୍ୟାମ୍ ଥେ। ବହୁତ ଜଲ୍ଦି ଯିମା, ଭିଜିଟ୍ କର୍ମା। ଆପଖୋଲ ବରଗଡ଼ ଥରେ ଆସ, ବହୁତ ଜଲ୍ଦି ଯିମା। ସୁମିତ ଅଫିସିଆଲ ବ୍ଲଗର କହିଛନ୍, ଦା ତୁମର ଟିକରାପଡ଼ା ପାଖର କେବେ ଆସବ କହ, ମୁଇଁ ଯିମି ଦା ତୁମର ସାଙ୍ଗେ। ଯିମା, ଯିମା। ନେକ୍ସଟ କ୍ୱେଶ୍ଚିନ୍ କେ ଯିମା। ଭାଇ, ଏତ୍କି କୋଶ୍ଚିନ୍ ଅଛେ ନା, ମୁଇଁ ଯଦି କୋଶ୍ଚିନ୍ ଦେଖାମି ଦେଖବ, ଲାଷ୍ଟକେ ଦେଖାମି। ଇଟା 20 ମିନିଟ୍ କଣ୍ଟିନ୍ୟୁ ହଉ ଖାଲି, ଆଉ ଦେଖୁଛେଁ। ଖତରନାକ ଏନ୍ତା କୋଶ୍ଚିନ୍ କରବେ ଭାଇ, 700 କୋଶ୍ଚିନ୍ ଆନ୍ସର୍ ଦେବେ, ମୁଡ୍ ଘୁରି ଯିବା। ବହୁତ ସାରା ଲୋକର କୋଶ୍ଚିନ୍ ଆନ୍ସର୍ ତ ମିଲି ଯାଇଛେ ଇନ, ଫେର୍ ବି ଦଉଛେଁ କେତେ ଲୋକର ଆନ୍ସର୍। ଚାଲ, ମାନସ କହିଛନ୍, ସୁନୀଲ ଭାଇ, ତମର ସାଙ୍ଗେ ଭେଟ୍ ପଡ଼ବାର୍କେ ଚାହୁଁଛେ। ଭେଟ୍ ପଡ଼ି ପାରବ, ସିଓର। ଦା, ତମେ କେଶନ ଦା ସାଙ୍ଗେ ଟ୍ରାଭେଲ୍ କରବ ପ୍ଲିଜ୍? ସିଓର। ସନ୍ତୋଷ ରୋତି। ନେକ୍ସଟ କୋଶ୍ଚିନ୍ ଯିମା, ନିକ୍ସ ବାବା ସାଙ୍ଗେ ଭିଡ଼ିଓ ବନାବ, ବ୍ଲଗ୍ ବନାବ? ବନାବା। ନେକ୍ସଟ କୋଶ୍ଚିନ୍, ସମିତ ଅଫିସର କହୁଛନ୍, ଦା, ବ୍ଲଗ୍ ବନାମି, କାଣା ସପୋର୍ଟ କରବ ଦା? ସପୋର୍ଟ ତ ଅଛେ ଭାଇ, ବ୍ଲଗ୍ ବନ, ମେହନତ କର, ସପୋର୍ଟ ସବ୍ କରାବା। ସମ୍ବଲପୁରୀ ସର୍ଟ ମୁଭି କେବେ ବନାବ? ଭାଇ ଦେଖମା, ଟ୍ରାଏ କର୍ମା ଯଦି ହେଇପାରବା ବେଲେ, ହେଲା। ନେକ୍ସଟ କୋଶ୍ଚିନ୍ କେ ଯିମା, ଦୁର୍ଯ୍ୟୋଧନ ଅଫିସିଆଲ ବ୍ଲଗ୍। ସେ କହିଛନ୍, କେଦାରନାଥ ଯିବାର ପ୍ରୋଗ୍ରାମ କିଏ କରିଥିଲେ ସାଇକେଲରେ, ଆଉ କେଦାରନାଥ ଯିବା ପାଇଁ ତମର ମନେ ବିଶ୍ୱାସ ଥିଲା କି ଆମେ କେତେ ଦିନରେ ପହଞ୍ଚି ପାରମୁ ବୋଲି? ହଁ, ପ୍ରୋଗ୍ରାମଟା ନିଜେ ବନେଇଥିଲି, କେଦାରନାଥ ପ୍ରୋଗ୍ରାମ ନିଜେ ବନେଇଥିଲି। ସାଇକେଲରେ ଯିବାର ବିଶ୍ୱାସ ଗୋଟେ ନିଜର ମନରେ ଥିଲା, ଆର୍ ପହଞ୍ଚି ପାରବାଟା ମୋର୍ ହିସାବରେ ଆମେ ତ 2.5 ମନ୍ଥ, 3 ମନ୍ଥ ଧରିଥିନୁ ବଲନୁ, କିନ୍ତୁ ଭଗବାନର ଆଶୀର୍ବାଦ ସପୋର୍ଟ ଲାଗି 2 ମାସରେ ପହଞ୍ଚି ଗନୁ ପାଖାପାଖିରେ। ନେକ୍ସଟ କୋଶ୍ଚିନ୍ କେ ଯିମା, ଶ୍ରୀତମ ଫନି। ସେ କହିଛନ୍, ଲଭ୍ you, ମୁଇଁ ତୁମର୍ ଭିଡ଼ିଓ ଦେଖସି, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରସି। ମୁଇଁ ତୁମର୍ ସାଙ୍ଗେ ଭେଟ୍ ହେବାକେ ଚାହୁଁଛେଁ, ଭେଟ୍ ହେଇପାରମି କି ନି? ସିଓର। ତାପରେ କହିଛନ୍, ଏନ୍ତା ପୁରା ଦା, ତମେ ହେନ୍ତା ମେହନତ କର, ଦିନେ ନା ଦିନେ। ସୌରଭ ଯୋଶୀ ବ୍ଲଗ୍, ଦାଦା, ତମର୍ ନେ ବି ଭେଟ୍ ପଡ଼ବା, ୟୁଟ୍ୟୁବ୍ ଫ୍ୟାମିଲି ହେବେ, ଖୁସ୍ରେ ରହ। ମୋର୍ ନାଁ ହଉଛେ ଶରଧାପାଲି, ହେଁ? ଶରଧାପାଲି। ଚલો, thank you, ଯାହା ବି ଏତେ ବଡ଼ କଥାଟେ କହିଛ। ନେକ୍ସଟ କହିଛନ୍ ଆକାଶ, ବିଗ୍ ଫ୍ୟାନ୍ ଦା, ତମର ସବୁ ଭିଡ଼ିଓ ଦେଖସି, ପ୍ଲିଜ୍ ମୋର୍ କୋଶ୍ଚିନ୍ର ଆନ୍ସର୍ ଦେବ। କେଦାରନାଥ ଗଲ ଯେ କେତେ କେଁ ପ୍ରୋବ୍ଲେମ୍ ହେଲା ଆଉ କେତେ ଅସୁବିଧା ହେଲା, ଫାର୍ଷ୍ଟ ନୁ ଲାଷ୍ଟ ତକ୍ ଭିଡ଼ିଓ ଆସ୍ବା, ହେଲା, ଚିନ୍ତା ନାଇଁ କର, ବନାମି ହେଥିଲାଗି। ଭାଇ, କୋଶ୍ଚିନ୍ ବହୁତ ଅଛେ ପୁରା, ପଢ଼ି ପଢ଼ି ପାଗଲ ହେଇଯିବ, ହେଲା। ଦେଖେଇଦେମି କେ କୋଶ୍ଚିନ୍, ଖତରନାକ ଅଛି। ତମେ ନିଜେ ଦେଖେଇ ଦେସି ଟିକେ କୋଶ୍ଚିନ୍ ଟିକେ ଦେଖି ଆସ, ହେଲା। ବ୍ରାଇଟନେସ୍ ଟିକେ ଫୁଲ୍ କରୁଁ, ନାଇଁ ତ ମୁଇଁ ତମକୁ ଦେଖେଇ ଦେଉଛେଁ, ଦେଖେଇଦେମି, ହେଲା। ନେକ୍ସଟ କୋଶ୍ଚିନ୍ ଯିମା। ନେକ୍ସଟ କୋଶ୍ଚିନ୍ କହିଛନ୍ ନେପାଲ ରଣା। ସେ କହିଛନ୍, ଭାଇ, ଆଉ ସାଇକେଲ ଯାତ୍ରା କେବେ କରୁଛ? ବହୁତ ଜଲ୍ଦି କର୍ମା। ନେକ୍ସଟ କୋଶ୍ଚିନ୍ ଫେର୍ କହିଛନ୍ ଦୀପକ ଜେନା। ସେ କହିଛନ୍, ଦା, ବ୍ଲଗ୍ କେନ୍ତା ଏଡିଟ୍ କରସ? VN ରେ ଏଡିଟ୍ କରସ ଭାଇ ଦୀପ, ହେଲା। ଆଉ ଗୋଟେ କୋଶ୍ଚିନ୍ କରିଛନ୍ ଗଞ୍ଜାଧର ଥପା। ଗଞ୍ଜାଧର ସାଙ୍ଗେ ଦଦା ହୋ, ଆମର୍ ଲାଗି ଦେ ତ ଶ୍ରାବଣ ସରଲେଇଛନ୍ ନି, ହେଲା। କେଦାରନାଥରୁ କେନ୍ଥି ଘରକେ ଆସ୍ଲ, ସାଇକେଲରେ କି କେନ୍ଥି? ଟ୍ରେନ୍ରେ ଆସ୍ଲୁ ବୁକ୍ କରି କରି। ସରୋଜ ବଂଶର ବ୍ଲଗ୍ କହିଛନ୍, ଦାଦା, ଭିଡ଼ିଓର ରିଚ୍ କେନ୍ତା କଲେ ବଢ଼ବା ବେଶୀ ଆଉ ବେଶୀ? ଆକ୍ଚୁଆଲି ରିଚ୍ ବଢ଼ବାର ମେନ୍ ରିଜନ୍ ଅଛେ ଭଲ୍ କଣ୍ଟେଣ୍ଟ ଦରକାର, ୟୁନିକ୍ ହେବାର କଥା, ଲୋକ୍ ପସନ୍ଦ କରୁଥିବା ଏଡିଟିଂ ଟିକେ ଦରକାର, ଥମ୍ବନେଲ୍ ଟିକେ ଦରକାର, ଯେନ୍ଟା କି କିଛି ୟୁନିକ୍ ଚାହିଏ। ମେହନତ କର, କଣ୍ଟିନ୍ୟୁ କର, ଆର୍ ରିଚ୍ ଯଦି ଦରକାର, ୟୁନିକ୍ କର। ତାପରେ ଅଛେ MR Max, ସେ କହିଛନ୍, ଦା, ତୁମେ କେନ୍ କାଷ୍ଟ? ସେଟା ବି କହିଛେ। ସୁନୀଲ ଭାଇ, ତୁମର ହବି କାଣା ହେ? ମୋର୍ ହବି ତ ଏବେ ବ୍ଲଗିଂ ହେ ଭାଇ, ବୁଝୁଛ ତ, ୟୁଟ୍ୟୁବର ହିଁ ମୋର୍ ହବି ହେ। ମାନେ ଡ୍ରିମ୍ ବି ୟୁଟ୍ୟୁବର ହେ, ହବି ବି ୟୁଟ୍ୟୁବର ହେ, କାମ ଏବେ ନିଶା ବି ମୋର୍ ୟୁଟ୍ୟୁବର ହେ। କୃଷ୍ଣ ତେଜି କହିଛନ୍, ସୁନୀଲ ଦା, ତମେ କାହାର ଭିଡ଼ିଓ ଦେଖିକରି ମୋଟିଭ୍ ହେଲ? ମୋଟିଭ୍ ସ୍ୱୟଂ ଅର୍ଥ ନା, ମୋଟିଭ୍ ହେଲେ କାଁ କର୍ମା ଭାଇ? ଘରେ ଶୋଇଥିବା ପଲଙ୍କ ତେ ମୋଟିଭ୍ ହଉଥିଲେ କାଁ କାମ ଦେବା କହ? ମେହନତ କରବାର ଅଛି। ମୋଟିଭ୍ ଥି ମାନେ, ହଁ, ମୋଟିଭେସନ୍ ହେଇପାର। ଭିଡ଼ିଓ ଯାର ଦେଖ, ମୁଇଁ ବହୁତ ସାରା ଲୋକ୍ ଦେଖ୍ସି, ସନ୍ଦୀପ ମହେଶ୍ୱରୀ ଦେଖ୍ସି, ତାପରେ ଜିତ୍ ଫିକ୍ସର ଦେଖ୍ସି, ମୁଇଁ ଦେଖ୍ସି ଆକ୍ଚୁଆଲି ମୋଟିଭେସନ୍ ଭିଡ଼ିଓ ମାନେ, କାଏଁ ନିଜକେ ଟିକେ ଷ୍ଟ୍ରଙ୍ଗ ଲାଗ୍ସି, ଇଟା ଗୋଟେ ରିଆଲିଟି ହେ। ନେକ୍ସଟ ଭିଡ଼ିଓ, 4K HD camera କିଏ ଗିଫ୍ଟ ଦେଇଥିଲେ? ଏଟା ଦେଇଥିଲେ ଆକ୍ଚୁଆଲି ଝାରଖଣ୍ଡର ଜଣେ, ତାଙ୍କର ଫୋନ୍ ଲଗଉଛେ ଲାଗ୍ବାର, ବହୁତ ସାରା ଲୋକ୍ ପଚରାସନ୍, ତାଙ୍କର ଘରକେ ନେଇଗଲ। ଭାଇ, ଭଗବାନର ଉପରେ ଆସିକରି ଦେଲେ ନା, ତାଙ୍କର ଦୁବାରା ପାଇ ପାରବ କେ? ତମେ ଭଗବାନକେ ଦୁବାରା ପାଇ ପାରବ କେ? ତାଙ୍କର ଭିତରେ ଭଗବାନ ଆସିକରି ଦେଲେ, ତ ଦୁବାରା ପାଇବାଟା ମୁସ୍କିଲ। ଫୋନ୍ କରୁଛେ, ଫୋନ୍ ଲାଗ୍ବାନି ତାଙ୍କର। ତାପରେ ଆଗକେ ଯିମା, ଗୁରୁଚରଣ ବେହେରା, ସେ କହୁଛନ୍, ଦା, ତମର ବ୍ଲଗ୍ ବହୁତ ଭଲ ଲାଗ୍ସି, ଆଉ ତୁମର ଘର୍ ମୋର୍ ବାପା ମା ସବେ ଦେଖସନ୍। Thank you, ବହୁତ ବହୁତ ଧନ୍ୟବାଦ। ନେକ୍ସଟ କ୍ୱେଶ୍ଚିନ୍, ଆକାଶ ଅଫିସିଆଲ। ଆକାଶ ଅଫିସିଆଲ, ଦାଦା, ମୁଇଁ ତୁମର ବ୍ଲଗ୍ ଦେଖସି, ମକେ ବହୁତ ଭଲ ଲାଗ୍ସି। ଆରୁ ଗୁଟେ କଥା, ମୁଇଁ ତୁମର ଆଇକେ ବହୁତ ଲଭ୍ କରସି। I really love you. ତୁମର ଆଇକେ କହିଦେବ ଦା ଟିକେ, ତୁମର ଆଇର ମୋର୍ ନାଁକେ ଧରବ, ଆକାଶ ମୋର୍ ନାଁ, ପ୍ଲିଜ୍ କମେଣ୍ଟ ରିପ୍ଲାଏ ଦେବ। Thank you ଭାଇ, ଯାହା ବି ହଉ କହେମା ହେଲା। ତାପରେ କାହ୍ନା ସିଂ, ସେ କହୁଛନ୍, ଦାଦା, ଜାଣା ତୁମେ କେଦାରନାଥ ଯୋ ହେଲ, ବର୍ଷା ବିଜେପୁର ମଝି ପୁରା ତମକୁ ଦେଖି। କାଣା ଲେଖସନ୍ ବୁଝି ନି ହୁଏ ଦା କମେଣ୍ଟ। ଆଗେ ଯିମା ଚାଲ। ସୁମିତ ଅଫିସିଆଲ ବ୍ଲଗ କହିଛନ୍ ଦା, ପ୍ଲିଜ୍ ସପୋର୍ଟ କରବ ଦା। ଦାଦା, ତୁମର ଘର କେନ୍ ଲାଗି ଅଛେ? ଆମେ ଯିମୁ ଦା। ନୂଆପଡ଼ା ଡିଷ୍ଟ୍ରିକ୍ଟ, କୋମନା ବ୍ଲକ। ନେକ୍ସଟ କ୍ୱେଶ୍ଚିନ୍ କେ ଯିମା। ଦାଦା, ଗୋପ୍ରୋର ଭିଡ଼ିଓଟେ ବନ। ଅମନ ଝାରସୁଗୁଡ଼ା, ବନାମା। ତାପରେ ମନୋଜ ମାଝୀ କହିଛନ୍, ଦା ତୁମେ ଶାଦି କେବେ କରବ ଆଉ ତୁମ ଡ୍ରିମ୍ କାଣା ଯେ କହେବ? ମୋର୍ ଡ୍ରିମ୍ ହେଲା ଆକ୍ଚୁଆଲି ୟୁଟ୍ୟୁବରେ ତ ସକ୍ସେସ୍ ହବାଟା ଏଇଟା ଏ ମୋର୍, ଏଇଟା ମୋର୍ ମେହନତ, ଏଇଟା ମୋର୍ କର୍ମ, ଏଇଟା ମୋର୍ କାର୍ଯ୍ୟକ୍ଷେତ୍ର ଏ। କିନ୍ତୁ ଡ୍ରିମ୍ ଅଛେ ମୋର୍ ବୁଆ ମାକେ ଖୁସ୍ ରଖିକରି ବାହାରକେ ବୁଲେଇ ନେବାଟା। ତାପରେ ବିହା ହେଲେ ଦେଖମା, ଫ୍ୟାମିଲିକେ ବୁଲେଇ ନେବା ଡ୍ରିମ୍ ଅଛେ ବଲନୁ। ଦେବ୍ କ୍ରିଏସନ୍ ଜୋନ୍ କହିଛନ୍, ସୁନୀଲ ଦା, ତମର୍ ସ୍ମାର୍ଟ ୱାଚ୍ କେଁ କମ୍ପାନୀର ଏ? ଆମର୍ ସ୍ମାର୍ଟ ୱାଚ୍ ଅଛେ, ଇଏ କାଁ ବୋଟ୍ କହେସନ୍ ତାକେ, ଇୟର ବୋଟ୍ ନାଇଁ, କାଣା କାଣା ଗୋଟେ ଆକ୍ଚୁଆଲି ଏ, ଭୁଲି ଯାଇଛେଁ ମୁଇଁ, ଏବେ ଏକା ଜଷ୍ଟ ଫିକିଦେଲି ନା। ବୋଟ୍ କମ୍ପାନୀର ଏକା ବଲନ୍। ନେକ୍ସଟ ଅଛେ ନମିତା ଭୋଇ, ଦାଦା ତୁମର ଭିଡ଼ିଓ ଦେଖସି, ବହୁତ ଭଲ୍ ଲାଗ୍ସି ଯେ, କେଁ ଯେ କି ନ୍ୟାଚୁରାଲ ଭ୍ୟୁ ଦେଖାବାର୍ ଲାଗି ମିଲସି, ଆଉ ଭଲ୍ ଲାଗ୍ସି ଡେଲି ଭିଡ଼ିଓ ଦେଖିବାର୍ ଲାଗି। କେଦାରନାଥରେ ଯେନ୍ ଲାଇଭ୍ ଆସିଥିଲ, thank you Kedarnath ଦେଖାବାର୍ ଲାଗି। ଚଲୋ, thank you. ଚଲୋ, ନେକ୍ସଟ ଆଗେ ଯିମା। ବ୍ଲଗ ଭିଡ଼ିଓ ମାନକର୍ ସଙ୍ଗ କେନୁ ଡାଉନଲୋଡ୍ କରସ? କହିଛନ୍ ରବୀନ ସାହୁ। ଆକ୍ଚୁଆଲି ସେଟା କ୍ରୋମ୍ ବ୍ରାଉଜର ଡାଉନଲୋଡ୍ କରାଯାଏସି, YT ଷ୍ଟୁଡିଓରୁ ମ୍ୟୁଜିକ୍ ଅଛି ହେଲା, ସେନୁ ଆନଲେ କପିରାଇଟ୍ ନାଇଁ ପଡ଼େ। କିଶନ ଭାଇର ଭିଲେଜର ନାମ ଟିକେ କହବ? ଆଗ୍ରେନ୍, କୋମନାରୁ 7-8 କିଲୋମିଟର ହେଲା। କମେଡି କିଙ୍ଗ, ତମର ମାସକେ କେତେ ଇନକମ୍ ହଉଛି? କହିଲି ପୁରା ଗୋଟେ ଗରିବଙ୍କର ଲାଗି ବହୁତ ବଡ଼ କଥା ଆମର ଲାଗି। ଦା ଆମର ଆମପାଣି ଜାନସ କେଁ ଦା, ପ୍ଲିଜ୍ ରିପ୍ଲାଏ କରବ। ଅଲରାଉଣ୍ଡର ଗେମର, ଜାନିଛ ଭାଇ। ବହୁତ କମେଣ୍ଟ ଅଛି, କମେଣ୍ଟ ମାନେ ବହୁତ ସାରା ଲୋକର ଛାଣି ହଉଛି। ଟ୍ରାଭେଲ ଷ୍ଟାର୍ଟ କେବେ କରବ? ବହୁତ ଜଲ୍ଦି କର୍ମା। ସୁନୀଲ ଦା, ତମର ସମ୍ବଲପୁର କେବେ ଆସବ ଟିକେ କହବ, ରିଙ୍କୁ କହିଛନ୍। ବ୍ରୋ, ନେକ୍ସଟ ସାଇକେଲ ଯାତ୍ରା କେବେ କରୁଛ? କେନ୍ ଜାଗାକେ ଯିବ? ଗୁଟେ ସୁଗେଷ୍ଟ କରି ରାମେଶ୍ୱରମ ଗଲେ ଭଲ୍ ଲାଗତା କମା, ତପନ ମାଝୀ କହିଛନ୍। କେଦାରନାଥ ଟ୍ରିପ୍‌ର ତମର ଓଡ଼ିଶାରେ ଇଲେକ୍ସନ୍ ହେଉଥିଲା, ଭୋଟ ଦେଲ କି ନାଇଁ? ଯଦି ଦେଇଛ କହବ। ଭୋଟ ମୁଇଁ ନିଜେ ଦେଇଥିନି ଭାଇ, ଭିଡ଼ିଓରେ ବି ଦେଖିଛ ଦେଖବ, ଭୋଟ ଦେଇକରି ବାହାରିଛେଁ। ଭୋଟ ଲାଗି ଏକା ଅଟକି ଦେଇଥିନୁ। 13 ତାରିଖ ଭୋଟ ଦେଲା, ହଁ, 13 ତାରିଖ ଭୋଟ ହେଲା, ଆମେ 16 ତାରିଖ ବାହାରିନୁ। ଭାଇ, ଆପଣଙ୍କର ଚ୍ୟାନେଲ୍ ମନିଟାଇଜ୍ ହୁଆ କ୍ୟା? ହେଇଛେ। +3 କେନ୍ ଇୟର୍ ଚାଲିଛେ? ଫାଇନାଲ୍ ଇୟର୍ ଚାଲିଛେ। ମେଟ୍ରିକରେ କେତେ ପରସେଣ୍ଟ ରଖିଥିଲ? ସବୁଥିରେ କ୍ୱେଶ୍ଚିନ୍ର ଆନ୍ସର୍ ଦେଇଛେଁ। ଗୋଦସ୍ ବ୍ଲଗ୍‌ଟେ ଆନବ ସିଓର। ମ୍ୟାକ୍ ମା କଲା ପ୍ରଡକ୍ସନ୍ କହିଛନ୍। ନେକ୍ସଟ କ୍ୱେଶ୍ଚିନ୍ କହିଛନ୍ ରେଡ଼ିଲ ଦା, ମୁଇଁ ତୁମର ରିକ୍ୱେଷ୍ଟ କରୁଛେଁ, ପ୍ଲିଜ୍ ଦା, କାଷ୍ଟ କାଣା ଯେ କୁହ, ST ବେଲେ ବି କାଏଁ ଯେ କୁହ, ସବୁ ଅଡିଏନ୍ସ ଜାନବାର୍ ଚାହୁଁଛନ୍, ଏତ୍କି ମୋର୍ ରିକ୍ୱେଷ୍ଟ। କହନି ପରା ଭାଇ, କାଷ୍ଟରେ କିଛି ନିନ, କିନ୍ତୁ ମୁଇଁ ସବକୁ ସମାନ ନଜର ଦେସି। ଆମେ ସମସ୍ତେ ଗୋଟେ ଗୋଟେ ରକ୍ତ ଅଛି, କିନ୍ତୁ କାଷ୍ଟ ଅଛି ମୋର୍ OBC ହେଲା। ମୁଇଁ ହଂସ ଲେଖ୍ସି ମାଇ ଟାଇଟଲଟା। GF ଭିଡ଼ିଓରେ ଆନବ ପ୍ଲିଜ୍। 1 ଲାଖ, 1 ଲାଖ ଜଲ୍ଦି ପୁରା ହୋ, ସବକୁ ଆନମା। ରିଙ୍କୁ ସାହୁ, ଭାଇ, ନେକ୍ସଟ ଟ୍ରାଭେଲ କେନେ କରବ? ଏନ୍ତା ତ କ୍ୱେଶ୍ଚିନ୍ ବହୁତ ଅଛି, କିନ୍ତୁ ସ୍କ୍ରଲ୍ କରୁଛେଁ ଅଧା, ଯେନ୍କ ବଡ଼ ବଡ଼ କ୍ୱେଶ୍ଚିନ୍ ଅଛି କରୁଛେଁ, ଯେନ୍ କ୍ୱେଶ୍ଚିନ୍ ଡବଲ୍ ଅଛି ସେଟା ମାନେ ନାଇଁ କରର। ଲଭ୍ ଷ୍ଟୋରି ଭିଡ଼ିଓ ବନା କହିଛନ୍ ଗୋଟେ, ଇଟ୍ is ଟିକ୍ସନ୍ କ୍ରିଏସନ୍, ପରେ ବନାମା ସେଟା, 1 ମିଲିୟନ୍ ପୁରା ହୋ ଜଲ୍ଦି ଜଲ୍ଦି ହେଲା। ତାପରେ ଆଗେ ଯିମା। ଆମର୍ ଆଡ଼େ ଆସ ଦା, ଦେବଦ୍ୱାରା ଟେମ୍ପଲ୍ ଲକ୍ଷ୍ମରା ଆଡ଼େ ଯିମା ଭାଇ। ମେହେର ଅଫିସିଆଲ କହିଛନ୍, ମେହେର ଆଲୋକ ନିକେ। MR Jitpal blog, ଭାଇ, ତମର କ୍ୟାମ୍ପିଂ ଟେଣ୍ଟ ରଖଲ କି କିଶନ ଭାଇକେ ଦେଇଦେଲ? କିଶନ ଭାଇକେ ଦିଆହେଇଛେ, କ୍ୟାମ୍ପିଂ କରୁଛନ୍, ସାଙ୍ଗେ ମିଶିକରି କ୍ୟାମ୍ପିଂ ଚାଲେ। ଯାର୍ କାମ ପଡ଼ଲେ ସେ ରଖବା, ହେନ୍ତା କିଛି ନାଇନ ଏଟା ଭାଇ। ଏଟା ତ ଘର୍ ନିସେ ଯେ ପର୍ସନାଲ ମୁଇଁ ଗାଡ଼ି ଦେମି ଆରେ ହେନ କି ସିମେଣ୍ଟ ମାରିଦେଲେ ଉଠେଇ ଆନି ନି ପାରୁ କି ନେଇ ନି ପାରୁ, ହେ କି ନାଇଁ କହ? ହେଇକରି, ଓହୋ, ମୁକେଶ ନାୟକ ଗୋଟେ ଖତରା କ୍ୱେଶ୍ଚିନ୍ଟେ କରିଛନ୍, ମା କସମ, ପାଗଲ ହେଇଯିବ। ହଗି କରି ଖାଏସ କି ଖେଇ କରି ହଗସ ଦା? ଇଟା ଗୋଟେ ଖତରନାକ କ୍ୱେଶ୍ଚିନ୍ଟେ ଭାଇ। ଏଟା ତ ଯେନ୍ତା ବି ହେବା, ଆଗଲି ଖାଇଲେ ଆଗଲି ପଛେ ହେବା, ପଛେ ଖାଇଲେ ଆଗଲି ହେବା, ବୁଝି ପାରଲ କି ନି? ଏନ୍ତା କ୍ୱେଶ୍ଚିନ୍ର କିଛି ଗୋଟେ ଲିମିଟେଡ୍ ଥିସି ଭାଇ। କ୍ୱେଶ୍ଚିନ୍ ମଜାକ ଭାବି ପାରଲ, କିଛି ଅସୁବିଧା ନାଇଁ। ହିତେଶ ଭୋଇ କହିଛନ୍ ଦା, ବିଗ୍ ଫ୍ୟାନ୍ ଦା, ତମର ସବୁ ଭିଡ଼ିଓ ଦେଖସି, ବ୍ଲଗ୍ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି ତମର, ଭଲ୍ ଭଲ୍ ଭିଡ଼ିଓ ମାନେ ଏନ୍ତା ଆନୁଥ। ଅପେକ୍ଷା କରିଥିସି। କେଦାରନାଥ ଗଲା ବେଲେ ସବୁ ଭିଡ଼ିଓ ଦେଖିନେ, କମେଣ୍ଟ ବି କଲି, thank you. ପୁରା କ୍ୱେଶ୍ଚିନ୍ ତ ଖତରନାକ ଖତରନାକ କରିଛନ୍, ବହୁତ କ୍ୱେଶ୍ଚିନ୍ କରିଛନ୍। ନେକ୍ସଟ ଟ୍ରିପ୍ ଲିଷ୍ଟ ଷ୍ଟାର୍ଟ କର, ମାନେ ହଁ, ଭାଇ କହିଛନ୍ ତମର ମାମୁଁ ଘର କେନ୍ ଗାଁ? ଏଲି ଲାଇଭ୍ ବଏସ୍, ଲାଇଭ୍ ବୟ କହିଛନ୍। ଲାଇଭ୍ ବୟ ଗୋଟେ କମେଣ୍ଟ କରବେ କେଁ ହୋ? ପାଗଲ ହେଇଯିବାଟା ଭାଇ, ମୁଇଁ ରିପ୍ଲାଏ ଦେବାକେ ମସ୍ତ ଲାଗୁଛେ। ଆକ୍ଚୁଆଲି ମାମୁଁ ଘର ଅଛେ ଧୁମାଭଟା। What are you What is your caste name? ଫେର୍ କାଷ୍ଟ କେ ହେଲା, ଫେର୍ କାଷ୍ଟ କେ ହେଲା ଭାଇ, କାଣା କହେମି? ଅଲ୍ ଇଣ୍ଡିଆ ସାଇକେଲ ଯାତ୍ରା, ଅଲ୍ ଇଣ୍ଡିଆ ଟ୍ରାଭେଲ୍ କେବେ କରୁଛ ଦାଦା? ଜଲ୍ଦି ଟିକେ ଟ୍ରାଭେଲିଂ କରବ, ଚେଷ୍ଟା କରବ ଦାଦା, I love you. Saroj MJ କହିଛନ୍, ବହୁତ ଜଲ୍ଦି କର୍ମା। ଆଉ ସ୍ପିଡ୍ ଯାଉଛେଁ, ତଲର୍ କୋଶ୍ଚିନ୍ ମାନେ ଟିକେ ପଢ଼ମା। ଆଗକେ ଯିମା। ଭବାନୀପାଟଣା କେବେ ଆସୁଛ? ବହୁତ ଜଲ୍ଦି ଯିମା। ଆଗେ ଯିମା, ଆଗେ ଯିମା। କୋଶ୍ଚିନ୍ ବହୁତ ଅଛେ ଭାଇ, କାହାର କୋଶ୍ଚିନ୍ ପଢ଼ମି, ନିଜେ ପୁରା ପାଗଲ ଯିବାଟେ ହେଲା। ବହୁତ ସାରା କୋଶ୍ଚିନ୍ର ଆନ୍ସର୍ ଦେଇଛେଁ। ରାସ୍ତାରେ ଗଲା ବେଲେ କିଏ କିଏ କ୍ୟାଁ କ୍ୟାଁଟା ଖାଏଲ ହୋ? କହିଛନ୍ କେଶରାତ। ହେଟା ଇ ବ୍ଲଗ୍ରେ ଆସ୍ବା ଦିନେ, ଭିଡ଼ିଓଟେ ପର୍ସନାଲ୍ ବନବା। ହର ହର ମହାଦେବ, କେନ୍ତା ଅଛ? ତମେ ଖାଲି ଭିଡ଼ିଓ ବନାବାକେ ବିଜି ଥିସ ନା କେନ୍ତା? ଭାଉଜକେ ଟାଇମ୍ ଦେସ କି ନି? କହିଛନ୍ ଡ୍ରିନ୍ସ ଅଫିସିଆଲ, ଡ୍ରିନ୍ସ ଅଫିସିଆଲ କି ଡ୍ରେନୋ ଅଫିସିଆଲ, ସେ କହିଛନ୍ ଆକ୍ଚୁଆଲି, ହର ହର ମହାଦେବ। ତମେ ଆକ୍ଚୁଆଲି ଭିଡ଼ିଓ ବନାବାତେ ବିଜି ଥିସ କି ଭାଉଜକେ ଟାଇମ୍ ଦେସ? ଏଟା ଗୁଏଲ୍ ଖାବାର ପଡ଼ସି ନା, ବୁଝିଛ ତ? ଟାଇମ୍ ସବକେ ଦେସୁଁ, ଏନ୍ତା କିଛି ନାଇଁ ଭାଇ। ଯେ ଦେଖ, ଆମର ତ ଅଡ଼ିଏନ୍ସ ପହଲା ତ ଅଡ଼ିଏନ୍ସ ହେଲେ ଭିଡ଼ିଓ ବନାସୁଁ, ଭିଡ଼ିଓ ବନାଲେ ସେ ମତେ ଫୁଲ୍ ସପୋର୍ଟ କରସନ୍। ଏନ୍ତା ନି ଯେ ସେ ମାନେ କଥା ହଉଥାନ୍ ଆମର ସାଙ୍ଗେ, ଭିଡ଼ିଓ ନି ବନା, ନି ବନ କି ହେନ୍ତା କିଛି ନି, ପୁରା ସପୋର୍ଟ ହେଲା, 110% ସପୋର୍ଟ। ଦା ବରଗଡ଼ କେବେ ଆସୁଛେ ଦା? ଯିମା ବହୁତ ଜଲ୍ଦି। ଦା କେବେ ଭେଟ୍ ହେମା ଦା? ପ୍ରସାଦ ନାଇଁ ଆନି ଦେଲ ପ୍ଲିଜ୍। ପ୍ରୀତି ଠେଲା କହିଛନ୍ ପ୍ରସାଦ ନିନ, ସେ ଆକ୍ଚୁଆଲି ଆମର ଇନ ଗଣ୍ଡାମେର ରହେ। କାଁ କର୍ମା ବନ୍, କେବେ ଫେର୍ ଯିମି ନାଇଁ ଦେମି ହେଲା। ତୁମର କେତେଟା ଏକ୍ସ ଅଛନ୍, ପ୍ଲିଜ୍ ଆନ୍ସର୍ ଦେବ। MR Dinesh କହିଛନ୍। ମୋର୍ ଏକ୍ସ କେତେଟା ହେସନ୍? ସୋର୍ ବି ନି ଜାନେ, ମୋରଟା ଲିଷ୍ଟ କେ ଜାନି, କେତେଟା ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ ଗ୍ରାମ ପଞ୍ଚାୟତ ଅଛି, କେତେଟା ଗାଁ ଅଛି, ଏତ୍କିଟା ମେସାଲେ ତାନୁ କମ୍ ହେଇଯିବା କେ ବଲସି। କାଣା ଭାଇ, ମଣିଷ କି କାଣା ଯେ ଏକ୍ସ କେତେଟା ଥିବା? ନାଇଁ ଭାଇ, ମୋର୍ ଏକ୍ସ ଫେକ୍ସ ହେଲା। ସୁନୀଲ ସାର୍, ତୁମର ମ୍ୟାରେଜ୍ କେବେ ହେବା? ପ୍ଲିଜ୍ ଟିକେ କହବ କମା। केदारनाथ में हमारा गिफ्ट देने वाले को आपने उनके घर पर क्यों नहीं गया? ଆରେ ବା, କହଲି ପରେ କାଣା କମି। ସୁନୀଲ ପାର୍ଟନର, ଗୋପ୍ରୋରେ ଟିକେ ଭିଡ଼ିଓ ବନ, କ୍ୱାଲିଟି କେନ୍ତା ଆସ୍ବା ଯେ ଟିକେ ଦେଖମା। ରାଜ ରାଜୁ ଅଫିସିଆଲ। ତୁମେ କେତେ ପଢ଼୍ସ? +3 ପଢ଼୍ସି। ବହୁତ କୋଶ୍ଚିନ୍ ଅଛେ ଭାଇ। ତୁମର ଗାଁ ନା କାଣା ସେଟା ବି କହିଛେ। ତୁମର ଲକ୍ଷ୍ୟ ମାନେ କାଣା, ଭବିଷ୍ୟତରେ ତୁମେ କାଣା କରବାକେ କହୁଛି? ରୂପେଶ ଧରୁଆ। ଆକ୍ଚୁଆଲି ମୋର୍ ଲକ୍ଷ୍ୟ ତ ଏବେ ଅଛେ ୟୁଟ୍ୟୁବର ଏଖା, ବହୁତ ଯେନ୍ ଜାଗାର ଜାଗା ମାନେ ଲୋକ୍ ନି ଦେଖବାର୍ ସେଟା ବି ନିଜର ଗୋଟେ ଭିଜୁଆଲରେ ଆନିକରି ଦେଖାବାର୍। ଆର୍ ଦୁସରା ଜିନିଷ୍ ହଉଛେ ଆକ୍ଚୁଆଲି ଡ୍ରିମ୍ ଥିଲା, ଆଗଲି ଡ୍ରିମ୍ ବେଲେ ଯେତେବେଲେ ପଢ଼ି ପଢ଼ା କର୍ ଭଲ୍ ଟିଚରଟେ ନି ତ ଲେକ୍ଚରଟେ ବନବାର୍ ଡ୍ରିମ୍ ଏବେ ବି ଅଛେ। ଓଡ଼ିଆ ମୋର୍ ପୁରା, ମୁଇଁ ଥରେ ପଢ଼୍ନେ ବେଲେ ଓଡ଼ିଆ ମତେ ଭଲ୍ ଲାଗ୍ସି। ଓଡ଼ିଆ ବେଲେ ମୁଇଁ କମ୍ପ୍ଲିଟଲି ପୁରା ଥରେ ପଢ଼ିଦେଲେ ବେଲେ ମନେ ରହବାଟା ଗ୍ୟାରେଣ୍ଟି ହେ ଭାଇ। ନେକ୍ସଟ ଆଗକେ ଯିମା, କେତେ କୋଶ୍ଚିନ୍ ରିପ୍ଲାଏ ଦେଇ ପାରୁଛେଁ ଦେଖମା। କେଦାରନାଥ ଯିବାର ଆଇଡ଼ିଆ କେନୁ ଆସଲା? କାଣା କୋର୍ସ କରୁଛ? ତମର ଆଗେ କେତେ, give answer to the above request in your upcoming video. ଆଉ ସର୍ଟ ଆଉଟ୍ ଦେବ। ମୁଇଁ ଓଡ଼ିଶା ବାହାରୁ ସମ୍ବଲପୁରୀରେ ବ୍ଲଗ୍ ଭିଡ଼ିଓ ବନଉଛେଁ। ମିନି ବ୍ଲଗ୍ ବି ବହୁତ ଆଗରୁ ଷ୍ଟାର୍ଟ କରିଥିଲି, ବହୁତ ମେହନତ କରୁଛେଁ। ସନିସ୍ ସମ୍ବଲପୁରୀ ବ୍ଲଗ୍ସ ଆକ୍ଚୁଆଲି ଡେଲି ମୋର୍ ଭିଡ଼ିଓ ଦେଖସନ୍, କମେଣ୍ଟ ବି କରସନ୍, ପ୍ଲିଜ୍ ସପୋର୍ଟ କର ସେମାନକେ। ହେଲା, ତାଙ୍କର କମେଣ୍ଟ ଆଜି ପିନ୍ ହେଲା। ଚାଲ, ତାପରେ ଶେଖର କହିଛନ୍, can you go other country and making the vlog video? Thank you. ବହୁତ ଜଲ୍ଦି ଯିମି ହେଲା। କେବେ ଯାଉଛ ବୋଲି ପଚାରୁଛନ୍, ଆକ୍ଚୁଆଲି ଯିବ କି ନି ବୋଲେ, ବହୁତ ଜଲ୍ଦି ଯିମା ହେଲା। ଯଦି ଚ୍ୟାନେଲ୍ରେ 1 ଲାଖ ପୁରଲା ବେଲେ ଗୋ ଟୁ ଇଣ୍ଡିଆ ବାହାର ବଲବାଟେ ନ, ବୁଝଲା କି ନି? ବହୁତ ଜଲ୍ଦି। ଚାଲ, ଭଲ୍ ଲାଗ୍ସି ତୁମର ଭିଡ଼ିଓ। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ବହୁତ କୋଶ୍ଚିନ୍ କରାହେଇଛେ। ମାଷ୍ଟର ମୋର୍ ସତ୍ ତମର କାଣା ମାନେ ଲେଖିଛନ୍, ବୁଝି ବି ନି ହୁଅତା। ପୁରା କୋଶ୍ଚିନ୍ କେତେ କରିଛନ୍ ମୁଇଁ ତମକୁ ଦେଖେଇଦେମି ଖାଲି ଭାଇ। ଦା ତମର ଫାର୍ଷ୍ଟ ତମକୁ ଲଭ୍ you. ତମର ବୟସ କେତେ, ତମର ଘରେ କେତେ ଲୋକ୍ ରହେସନ୍, ଏଇଟା ବି ତ କହିଦେନି। ବହୁତ ସାରା ଜିନିଷ୍ କେତେ। ଆଉ ଗୋଟେ ପ୍ରଶ୍ନ, ତମର ଫାର୍ଷ୍ଟ ପେମେଣ୍ଟ କେତେ, ବାପାକୁ କିଛି ଗିଫ୍ଟ କରିଛ କି? ବହୁତ ସାରା କୋଶ୍ଚିନ୍ କରିଛନ୍। କୋଶ୍ଚିନ୍ ଏତେ ଅଛେ ଭାଇ, ଯଦି ପଢୁଥିମି ପଢୁଥିମି 5 ଘଣ୍ଟା ହେଲେ ସାରମି କେଁ? ନାଇଁ ସାରେ। କେଶନ ଭାଇ ଟିକେ ଆସ, କୋଶ୍ଚିନ୍ କେତେ ଅଛି ଟିକେ କହିଦିଅ। କହ ଟିକେ କହ, କୋଶ୍ଚିନ୍ କେତେ ଅଛି କହ। ସୁଟିଂ କରିବି ମାନେ କେତେ କୋଶ୍ଚିନ୍ ଅଛି କହିଦିଅ, ତମେ ତ ଦେଖିଛ। ଆଉ ଫେର୍ ସ୍କ୍ରିନରେ ଆମେ ଲଗେଇଦେମା। ଲେକିନ୍ କୋଶ୍ଚିନ୍ ତ ନାଇଁ ହେଲେ ବି ମତେ ଲାଗୁଛେ ଯେତେ ନାଇଁ କହିଥିଲ 750 800, 1500ଟା କୋଶ୍ଚିନ୍ ଏକା ପିନ୍ ହେଇଛେ। ନାଇଁ, କେଁ ବୋଇଲେ ଜଣେ ଜଣେ ଲୋକ୍ ତ ସାତଟା ଆଠଟା କରିଛନ୍। ଜଣେ ଆର୍ ପେସେଜ ଲେଖଲା ଏନ୍ତି। ପେସେଜ ଲେଖଲା ଏନ୍ତି, ସ୍କ୍ରିନସଟ୍ ମାନେ ଲଗେଇଦେମା ହେଲା। ତ ଭାଇ, ବହୁତ ସାରା ଲୋକର କମେଣ୍ଟର ଆନ୍ସର। ସାଇଡ୍‌ରେ ସ୍କ୍ରିନ୍ ଭିଡିଓ ଲଗାଇଛେ, ଏଟା ଘିଚି ଦେବ, ଦେଖିଦବ। ଦେଖିଦବ, ସମସ୍ତଙ୍କଟା ଲଗେଇଦେମି, ଯେନ୍ ସ୍କ୍ରିନ୍ ଭିଡିଓ। ଚାଲ, କାଣା ଆର୍ କହେମି ଭାଇ, ଏତେ କୋଶ୍ଚିନ୍, ଏତେ କୋଶ୍ଚିନ୍, ବହୁତ ସାରା ଲୋକର କୋଶ୍ଚିନ୍ ଆନ୍ସର ମିଲି ଯାଇଥିବା। ହେନ୍ତା ବି ଆମକୁ ଭିଡିଓ ସୁଟ୍ କରତେ କରତେ 1.5 ଘଣ୍ଟା ହେଲା, 12 ବଜେ ବସିଥିନୁ, 1:30 ହେଇସାରଲାନ ବି ଭିଡିଓ ଏବେ ତକ୍ ବି ନାଇଁ ସରବାର୍ ତାଲି। ଆର୍ ଯଦି ହେନ୍ତା ବନଉଥିମି ବେଲେ ରାତିର୍ 5 ବାଜି ଯିବା ବି ମୋର୍ Q&A video ନାଇଁ ସରେ, ହେଲା। ଆପଣଙ୍କୁ ଗୋଟେ ରିକ୍ୱେଷ୍ଟ ଆର୍ ଅନୁରୋଧ, ମୋର୍ ଆଇଡିକେ ଟିକେ ବି ସପୋର୍ଟ କରବ। ଦେଖୁଛ, ବହୁତ ସାରା କୋଶ୍ଚିନ୍ ଅଛେ ଭାଇ। ବେଲପଡ଼ା କେବେ ଆସବ? ମାନେ ଯେ ଯେନ ଭିଡିଓ ଦେଖିଲେ ସେ ବଲବେ ସେନକେ କେନେ ଆସବ। ଆଉ ବହୁତ ସାରା ଲୋକ ଗୋଟେ କୋଶ୍ଚିନ୍ କରିଛ, ତମର GF କେନେ, କେବେ କେନକେ ଟ୍ରାଭେଲ କରୁଛ, ତମର ଡ୍ରିମ୍ କାଣା ଅଛି, କାଣା ପଢୁଛ, କେତେ ଟଙ୍କା ଇନକମ୍ କରୁଛ, ଇ କୋଶ୍ଚିନ୍ ବହୁତ ଅଛେ, ହେଲା। ପୁରା ବାୟୋଡାଟା ଟିକେ ଖାଲି କହିଦେଉଛେ, ମୋର୍ ବିଷୟରେ ଜାନିଯିବ ନା, ଆର୍ କିଛି ଆର୍ କାଣା କହେମି। ମୁଇଁ ଆକ୍ଚୁଆଲି ନୂଆପଡ଼ା ଡିଷ୍ଟ୍ରିକ୍ଟ କୋମନା ବ୍ଲକ କାଲିମାଟି ମୋର୍ ଗାଁ ଏ। ଆଉ ପଢ଼ାପଢ଼ିରେ ମୋର୍ ଏବେ ଚାଲିଛେ ଗ୍ରାଜୁଏସନ୍ ଫାଇନାଲ୍ ଇୟର୍। ତାରପରେ ଜଷ୍ଟ ମତେ ହଉଛେ ଏବେ 19 ବର୍ଷ। ଆଉ ୟୁଟ୍ୟୁବ୍ ଇନକମ୍ କହେନି ପରେ ଗୋଟେ ଜବ୍ କରବାର ଅପେକ୍ଷା ବହୁତ ବଢ଼ିଆ ଅଛେ, ପଢ଼ବାର୍ ସାଙ୍ଗେ ସାଙ୍ଗେ ଗୋଟେ। ଆଉ ଭଲ୍ ଜାଗାମାନେ ବୁଲି ପାରୁଛ, ଆଉ ଆଗକେ ବହୁତ ବଢ଼ିଆ ଟ୍ରାଭେଲିଂ କରବାର ପ୍ଲାନିଂ ଅଛି। ଆପଣଙ୍କ ସପୋର୍ଟ ଆଉ ପ୍ୟାର ଯଦି ଏନ୍ତା ଥିବା ବେଲେ ବହୁତ ଆଗକେ ଯିବାର ଆଶା ଆର୍ ବିଶ୍ୱାସ ଅଛି। ମୁଇଁ ସ୍କ୍ରିନ୍‌ରେ ଏବେ ଭିଡିଓ ଦେଖେଇଦେମି କେତେ କମେଣ୍ଟ କରିଛନ୍ ଭାଇ। 1.5 ଘଣ୍ଟା ହେଲାନ ମୁଇଁ ଏନ୍ତା କହୁଛେଁ, ଖାଲି ଭାବ, 1.5 ଘଣ୍ଟା ହେଲା କୋଶ୍ଚିନ୍‌କେ ପଢ଼ିକରି ଆନ୍ସର ଦଉଛେଁ। ତ ବହୁତ ସାରା ଲୋକର କମେଣ୍ଟର ଆନ୍ସର ମିଲି ଯାଇଥିବା। ଆଉ କାଣା କହେମି, ମୋର୍ ମା ବାପା ଭଲ୍ ଅଛନ୍, ଆପଣଙ୍କର ପରିବାର ଭଲ୍ ଅଛନ୍, ମୁଇଁ ବି ଖୁସ୍ ହେ। ଏନ୍ତା ଖାଲି ସବୁଦିନ ସପୋର୍ଟ ଲାଗି ରଖିଦେଇ। କେବେ ବିହା ହେମି ସେଟା ବି ପଚରେଛନ୍, କେବେ ବିହା ହବ, କେତେଟା ଏକ୍ସ ଅଛନ୍, କେତେଟା ଗର୍ଲଫ୍ରେଣ୍ଡ ଅଛନ୍, ପୁରା କାଣା କହେମି ଭାଇ, ଗୋଟେ ଗୋଟେ କୋଶ୍ଚିନ୍‌ର ଭଲ୍ ୟୁନିକ୍ କୋଶ୍ଚିନ୍ ମାନେ ପଚରାସନ୍। ଆଉ ଡ୍ରିମ୍‌ଟା ଅଛେ ଆକ୍ଚୁଆଲି ମା ବାପାକେ ଖୁସ୍ ରଖବାର୍ ପହେଲା। ଲାଇଫ୍‌ରେ କିଛି ନାଇଁ ପରେ, ସେମାନଙ୍କୁ ଖୁସ୍ ରଖମି ବେଲେ ମୋର୍ ଲାଇଫ୍‌ଟା ଖୁସ୍ ହେ ପହେଲା। ହେଥିର୍ ଲାଗି ଖୁସ୍ ବେଲେ କାଣା, ନାମ ଟିକେ ଯଦି ଦେଖ, ଏବେ ଯେନ୍ତା କି କିଛି ଗୋଟେ ଲୋକ୍ ଜାନସନ୍, ବାପାକେ ବି ପଚରାସନ୍ ତମର୍ ଛୁଆକେ, ଇଟା ମୋର୍ ଡ୍ରିମ୍ ହେ ଭାଇ। ସେମାନେ ଖୁସ୍ କେତେବେଲେ ହେବେ? ଯେତେବେଲେ ମୁଇଁ ଗୋଟେ କିଛି ଗୋଟେ କର୍ମି, ସେତେବେଲେ ସେମାନେ ଖୁସ୍ ହେବେ। ଇଟା ନାଇଁ ଯେ ସେମାନଙ୍କୁ ଖାଲି ପଇସା ଦେଲେ ତ ଖୁସି ନାଇଁ ଭାଇ, ସେମାନଙ୍କର ଖୁସିଟା ମୋର୍ ନାଁଟା ତାଙ୍କର୍ ନାଁରେ ଆସ୍ଲା ବେଲେ ସେଟା ସେତେବେଲେ ଖୁସି ହେ, ବୁଝିପାରଲ କି ନି? ହେଥିର୍ ଲାଗି ସମସ୍ତଙ୍କୁ ମୋର୍ ଗୋଟେ ରିକ୍ୱେଷ୍ଟ ହେ, ବାପା ମାର୍ ଲାଗି ମେହନତ କର, ହେଲା। ତାଙ୍କର୍ ନାଁ ଯଦି ଉଡ଼େଇ ପାରଲ ନା, ତମେ ଜାନ ଯେ ନିଜକେ ନିଜ୍ ଧନ୍ୟ। ସେଟା ଆୱାର୍ଡ ମିଲୁ ନି ମିଲୁ, ପଇସା ମିଲୁ ନି ମିଲୁ, ଜାଣା ହଉ ନି ହଉ, କିଛି ଗୋଟେ ତାଙ୍କର୍ ନାଁ ଆସ୍ଲା, କାହାର ପିଲା? ଅମକାର ପିଲା। କେନକେ ଯାଇଥିଲା? ଢେମକା ନେଇକି ଯାଇଥିଲା। କେଁ କରସି? ଅମକା କରସି। ସତେ କେଁ? ଏତ୍କି ଯଦି ଆସ୍ଲା ବେଲେ ଗର୍ବ ଛାତି ଚଉଡ଼ା ହେଇଯାସି ଭାଇ, ବୁଝଲ ତ? ହେ ଖୁସି ନି ଖୁସି ନି ନ, ହେ ମାନେ ଆୱାର୍ଡ ନ ଆୱାର୍ଡ ନି ନ, ବୁଝିପାରୁଛ ତ? ହେଟା ଏକା ମୋର୍ ଡ୍ରିମ୍। ଆର୍ ସେମାନଙ୍କୁ ବି ଆକ୍ଚୁଆଲି ବାପା ମାର୍କେ ଫ୍ଲାଇଟ୍ ବସାବାର ଡ୍ରିମ୍ ଅଛେ ମୋର୍, ପୁରା ଫ୍ଲାଇଟ୍‌ରେ ବସାବାର। ସେମାନେ ତ ତାକର୍ ଦିନେ ବସଲେ ମୁଇଁ କହି ନି ପାରେ, କେତେ ଆମେ ତ ମିଡିଲ୍ ଫ୍ୟାମିଲି, ଆମେ ତ ଗାଡ଼ି ବସବାର ଔକାତ୍ ନି ଥି, ହେଲା। କିନ୍ତୁ ଏବେ ଆପଣଙ୍କର ସପୋର୍ଟ ପ୍ୟାର ବହୁତ ବଢ଼ିଆରେ ଅଛୁଁ, ଘରେ ବି ଦିଟା ଗାଡ଼ି ଅଛେ, ଭଲସେ ରହି ପାରୁଛେଁ, ଖେଇ ପାରୁଛେଁ, ବୁଲି ପାରୁଛେଁ। ଏନ୍ତା ବୁଲବାର ଔକାତ୍ ନି ପାଏ ଥିର୍, ଔକାତ୍ ବାହାରେ ଥିଲା। ୟୁଟ୍ୟୁବ୍ ଇନକମ୍ ନୁ ଆଜି ଆଇଫୋନ୍ 13 ଘିନି ପାରଲି। ଆଉ ବହୁତ ସାରା ଜିନିଷ୍, ଫାର୍ଷ୍ଟ ପେମେଣ୍ଟରୁ ସେକେଣ୍ଡ ପେମେଣ୍ଟ ମିଶିକରି, ଦୁଇଟା ମିଶିକରି ମସ୍ତ ଆଇଫୋନ୍ 13ଟେ କିନଲି ଭାବ। ଆପଣଙ୍କ ସପୋର୍ଟ ଥିଲା ବୋଲି, ଯେନ୍ଟା କି ମୋବାଇଲଟେ ନି ଥିର୍ ମୋର୍ ନ, ହେଲା। ମୋର୍ ଲାଇଫଷ୍ଟାଇଲ୍ ଯଦି ଦିନେ ଗୋଟେ ଭିଡିଓରେ କହେବି କେନ୍ତା ଥିଲା, କାଣା ହେଲା, ୟୁଟ୍ୟୁବ୍‌କେ କେନ୍ତା କରି ଆସ୍ନି, ସେଟା ବି ଆମର କ୍ୱେଶ୍ଚନ୍ ସୁଟ୍ କରବେ, ହେଲା। ତ ଚલો, ଭିଡିଓ ଯଦି ଭଲ୍ ଲାଗଲା, ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ, କମେଣ୍ଟ ମାଧ୍ୟମରେ କରବ। ବହୁତ ସାରା ଲୋକର କମେଣ୍ଟର ରିପ୍ଲାଏ ଯଦି ଦେଇ ନି ପାରନି, ନା ଧରି ନି ପାରନି, କମେଣ୍ଟର ସବକର ରିପ୍ଲାଏ ଅଛେ, ହେଲା। ହେ କ୍ୱେଶ୍ଚିନ୍‌କେ ଏକା ସବେ ଉଲ୍ଟେ ଖାଚି ଗାବି କରି କହିଛନ୍, କିନ୍ତୁ ନା ଯଦି ଧରି ନି ପାରନି, ହେଥିର୍ ଲାଗି ବହୁତ ବହୁତ କ୍ଷମା ପ୍ରାର୍ଥନା କରୁଛେଁ ମୁଇଁ। ଆଉ ନେକ୍ସଟ Q&A video ଯଦି ଯେତେବେଲେ ଆସ୍ବା, ଏବେ ପ୍ରାୟ 3-4 ମାସର ଗୋଟେ Q&A video ଆନମୁ। ସକାଲେ Q&A video ଲାଗି ଛାଡ଼ମୁ, ସନ୍ଧ୍ୟାରେ Q&A video shoot କରମୁ, ଆର ଦିନ ହେବା, ହେନ୍ତା କରମୁ ବୋଲେ କାମ ଦେବା। ଇଟା 7 ଦିନ ରହିଗଲା ବୋଲି 700 କମେଣ୍ଟ କରିଦେଇଛନ୍ ଭାଇ। ତ ଭାବି ଦେଖ, 150-200 କମେଣ୍ଟର ରିପ୍ଲାଇ ଦେଇ ପାରନି, ମୁଡ୍ ଏବେ ବି ଟକ୍ ଟକ୍ କଲାନ। ଏନ୍ତା ଯଦି କଣ୍ଟିନ୍ୟୁ 1.5 ଘଣ୍ଟା ମାନେ କଥା ବାହାରୁଥିବା ବେଲେ ତ ହେବାନ। ତ ଯଦି ଭିଡିଓ ଭଲ ଲାଗଲା, ଭିଡିଓ କରିଦେବ ଲାଇକ୍, ଚ୍ୟାନେଲ ଯଦି ପହଲା କରୁଛ, ଚ୍ୟାନେଲ କରିଦେବ ସବସ୍କ୍ରାଇବ୍। मिलते हैं चलो नेक्स्ट इंटरेस्टिंग ବ୍ଲଗ୍‌ରେ। तब तक के लिए thank you so much for watching. ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ।